ଦେଖିବେ ବୋଲେ ଆଜକେ ଖୁଶ ହେଇଯିବେ, ଏନ୍ତା ପାଟ ମାନେ ଦେଖେଇଦେମି। ଘିନ୍ତି ଘିନ୍ତି ଖାଇବା ଲାଗୁଥିବା। ହଁ, ବେଶ ଏନ୍ତା ଲାଗବା। ଲୁଭେ ହେଇଯିବା ଯେ ଦେଖବା। ଆଉ ଥରେ ଇ ଶାଢ଼ୀ ଭିଡିଓ ଦେଖିଲେ କି ନାଇଁ, କେନ୍ ଅଛେ ତାର ଘର ଯେ ଖୋଜି ଖୋଜି ଆସବା। କିଶୋର ମେହେର ଘର କେନ୍ତା ବୋଲି କରି। ରେମଣ୍ଡା କୁଷ୍ଟା। 32 ବରଷ ହେଇଗଲା ପରେ ବେପାର କରବାର, କିଏ କମ୍ପ୍ଲେନ ନାଇଁ କରନ୍ ଯେ ବାପରେ ତୋର ଦିମାଗ ଆର୍ ତୋର କଲେକ୍ସନ, ତୋର ଭାବନା ବୋଲସି। ଇଟା ଗୁଟେ ଦେଖୁନ୍, ହାଫ ଟିସୁ। ବାକି ଜୋଙ୍ଗରା ମିତାଲ ଦୁଛେ ହୋ, ଦେଖୁନ୍। ଇଟା ସେ ଜୋଙ୍ଗରା ଇହାନି ଲାଲ ଲାଲ ଯେନ୍ ଦିଶୁଛେ, ଦିଶୁଛେ ଯେନ୍ତା, ଏନ୍ତା ଦିଶବା। ଏନ୍ତା ଦିଶୁଛେ ଦେଖୁନ୍। ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍। ହାଫ ଟିସୁ ଇଟା ଦେଖଲେ ଆପଣ ଜାନି ପକାବେ। ଇଟା ଦେଖୁନ୍ ତାର ଆଞ୍ଚଲ, ହାଫ ଟିସୁ ଯେ ଦେଖୁନ୍। ଇଟା ଦେଖୁନ୍ ତାର ବଡି। ବଡି ଦେଖୁନ୍, ସବୁ ନୂଆ ନୂଆ ଡିଜାଇନ। ସବୁ ନୂଆ ଡିଜାଇନ, 6500। 6000। ପ୍ରତ୍ୟେକ ହପ୍ତା ପୁରା ବଦଲି। ମୋର ସବୁଟା ନୂଆ। ମୁଁ ଦୁନାଟା କେବେ ଗୁଟେ ବି ନା ଦେଖେ। ଥିଲେ ବି ଥିସି ମୁଇଁ ନା ଦେଖେ। ନା ଦେଖା। ଶାଢ଼ୀ ଯେ ବି ଦେଖବା ଜିମି ଆର୍ ତାନୁ ଆନମି ବଲବା, ଟାକି ଥିବା ପଛେ ଯଦି ନା ଆସି ପାରୁଥିଲେ ହେନ୍ତା। ହେନ୍ତା ଯୁଗୁତି ସନା ଏକ ଶାଢ଼ୀ ନା, ଏଇଟା କେବେ ଆଜି କେବେ। 4200 ଡବଲ ସପ୍ତା। 4200 ଡବଲ ସପ୍ତା। ଖୁଶ ହେଇଯିବେ ଦେଖୁନ୍ ଏଇଟା। ଏଇଟା ତାର ବ୍ଲାଉଜ ପିସ୍ ବି ଅଛେ। ଆଞ୍ଚଲ ଦେଖୁନ୍। ବ୍ଲାଉଜ ପିସ୍, ତାର ବଡି। ବଡି ଡବଲ ସପ୍ତା। ଡବଲ ସପ୍ତା, 4200। 4200। ପୁରା ସବୁ ନୂଆ କଲେକ୍ସନ ଦେଖା ହଉଛି। କେନ୍ସିଟା ବି ଆଘଟା ଆର ଭିଡିଓଟା ବି ନୁହେଁ, ସେଟା ପୁରା ସବୁ ନୂଆ। ଏଇଟା ବି 3400 ଅଛେ। 3400। ସଲିଡ ଅଛେ ତାର ଡିଜାଇନଟା, ତଲକେ ବର୍ଡର ଯେନ୍ତା ଅଛେ ନାଇଁ। ୟାକର ଖାସିୟତ ଅଛି, ପ୍ରତ୍ୟେକ ହପ୍ତା ବଦଲି। ପୁରା ନୂଆ, ପୁରା ନୂଆ। ନୂଆ ନୂଆ ଲେଟେଷ୍ଟ କଲେକ୍ସନ। 34। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆପଣମାନେ ବହୁତ ଅପେକ୍ଷା କରସନ୍ ରେମଣ୍ଡା ଗାଁର 32 ବର୍ଷର ଏକ୍ସପିରିଏନ୍ସ ସମ୍ବଲପୁରୀ ଶାଢ଼ୀ ବେପାରୀ ଯେନ୍ଟା କି କିଶୋର ମେହେର ଆଜ୍ଞାକର ଘରକେ ଫେର୍ ପହଞ୍ଚି ଗଲିନ। ଗଲା ହପ୍ତା ତାଙ୍କର ଭିଡିଓ ନା ଆସେ, ଆଉ ବହୁତ ଲୋକ ମତେ କମେଣ୍ଟରେ ବି ପଚରିଥିଲେ। ଆଉ ଆଜିକା ବି ହେନ୍ତା ପହଞ୍ଚି ଗଲିନ, ଆପଣମାନେ ପୁରା ଦେଖିକରି ଖୁଶ ହେଇଯିବେ। ଯେନ୍ତା ଯେନ୍ତା ଶାଢ଼ୀ ଯେନ୍ ଯେନ୍ ଦାମରେ ଦେଖାବେ, ଆଉ ପୁରା ନେବାର୍ ଲାଗି ହିଁ ମନ ଲାଗବା, ହେନ୍ତା ହେନ୍ତା ଶାଢ଼ୀ ମାନେ ଆସିଯାଇଛେ। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁରୁ କିଶୋର ମେହେର ଆଜ୍ଞାକର ଘରନୁ। ଆଉ ଆଜିକା ପାଟ ବି କଲେକ୍ସନ କେତେଟା ଦେଖମା। ତ ଚାଲୁନ୍, କେନ୍ତା କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। କଲେକ୍ସନ ଟିକେ ଦେଖୁନ୍, କେତେ ବଢ଼ିଆ ବଢ଼ିଆ। ପୁରା ପ୍ରତ୍ୟେକ ହପ୍ତା ତାଙ୍କର ଶାଢ଼ୀ ମାନେ ଦେଖବେ, ପୁରା ବୁଟା ହପ୍ତାରେ ପୁରା ଚେଞ୍ଜ ହେଇଯାସି ସବୁ ଶାଢ଼ୀ ମାନେ। ଆଜିକା ବି ହେନ୍ତା ଦେଖୁନ୍, ପୁରା ଚେଞ୍ଜ ହେଇଯାଇଛେ, ପୁରା ଲେଟେଷ୍ଟ କଲେକ୍ସନ। ଆଜିକା ଦେଖୁନ୍, ପାଟ ଶାଢ଼ୀର ବି କଲେକ୍ସନ କେତେଟା ଅଛେ, ଆମେ ଆଗକେ ଦେଖମା ସେଟା। ଇଆଡ଼େ ବି ଦେଖୁନ୍, କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର କଲେକ୍ସନ, ଆଉ ହ୍ୟାଙ୍ଗିଂରେ ବି କରାହେଇଛେ, କେତେ ବଢ଼ିଆ ବଢ଼ିଆ କଲେକ୍ସନ, ସବୁ ପ୍ରକାର କଲେକ୍ସନ ଏଇଟା ଦେଖମା ଇହାନି। ତ ଯାଉଁ ଡାଇରେକ୍ଟ ଆଜ୍ଞାକର ପଚରା। ତ ଆଉ ତାଙ୍କର ଗୁଦାମରେ ବି ଅଛେ, ଯାଉଁ ସେଟା ବି ଦେଖିଦେମା ଟିକେ। ଆପଣମାନଙ୍କୁ ଭିଡିଓ ଲିମିଟେଡ୍ ଦେଖାନ୍ତୁ, ଗୁଦାମରେ ବି ଟିକେ ଦେଖିଦେମା ଯାଉଁ। ଦେଖୁନ୍, ଯେତ୍କି ଆମେ ନା ଲଗାଇ, ତାନୁ ଡବଲ, ଟ୍ରିବଲ, ଚଉବଲ ଇଟା ଷ୍ଟକ୍ ଅଛେ ତାଙ୍କର ଗୁଦାମେ, ଆଉ ବି ଷ୍ଟକ୍ ଅଛେ। ଆମେ ଲିମିଟେଡ୍ କଲେକ୍ସନ ଇଟା ଇହାନି ଦେଖସୁଁ। ଆପଣମାନେ ଯଦି ଭିଜିଟ୍ କରିବେ ବେଲେ ବିହାଘରିଆ 15-20 ପାର୍ଟି ବି ଯଦି ଆଇବେ ଥରେ ଦେବି, କଲେକ୍ସନ ଏକ ସେ ଏକ ଆଭେଲେବଲ୍ ଅଛେ। ତ ଆଜ୍ଞା, ଫେର୍ କା ସ୍ୱାଗତ। ନମସ୍କାର। ଆଉ ଆପଣଙ୍କର ଦୁକାନ ଆଡ୍ରେସ୍, କେନ୍ ଜାଗାନୁ ଅଛେ, କାଣା ଅଛେ, ଫେର୍ କା ଡିଟେଲ୍ ଟିକେ କହିଦଉନ୍। ମୋର୍ ନାଁ କିଶୋର ମେହେର, ରେମଣ୍ଡା କୁଷ୍ଟାପଡ଼ାନୁ ଘର, ଆଉ କୁଷ୍ଟାପଡ଼ାନୁ ହିଁ ବିକୁଛୁଁ। ଗାଁଟା ରେମଣ୍ଡା, କୁଷ୍ଟାପଡ଼ାନୁ ଘର ଯେ ଡିଷ୍ଟ୍ରିକ୍ଟଟା ବରଗଡ଼। ବରଗଡ଼। ବରଗଡ଼ ସହରନୁ ମାତ୍ର 20 କିଲୋମିଟର, ଆଉ ସମ୍ବଲପୁରନୁ ଆସବେ ଯେନ୍ ମାନେ 40 କିଲୋମିଟର ପଡ଼ସି। ଆପଣ ବରଗଡ଼ ଯିବାର ନା ପଡ଼େ, ରେଙ୍ଗାଲି କ୍ୟାମ୍ପ ବାଟନୁ ଆସବେ, କେନାଲୁ କେନାଲୁ ଆସିଯିବେ ବେଲେ ରେମଣ୍ଡା ମାତ୍ର 10 କିଲୋମିଟର ରେଙ୍ଗାଲି କ୍ୟାମ୍ପନୁ। ଆଉ ଯେନ୍ ମାନେ ବି ଜାନି ନା ପାରବେ, ଆଜ୍ଞାକର ନମ୍ବର ଦିଆ ହେଇଛେ, ଆଜ୍ଞା ତ ରାସ୍ତାଘାଟ ବତେଇ ଦେବେ। ତାର ସାଙ୍ଗେ ସାଙ୍ଗେ ଗୁଗଲ ମ୍ୟାପ୍ର ବି ଲୋକେସନ ପଠେଇଦେବେ। ପଠେଇଦେମା, ହଁ, ପଠେଇଦେମା। ଇଟା ଯେନ୍ ମାନେ ଘରକେ ଆଇବେ, ୟାନି ଆଗକେ ଯେନ୍ ଶାଢ଼ୀ ପସନ୍ଦ ଲାଗବା ଯଦି ଘିନବାର ଲାଗି ଚାହୁଁଛନ୍, ଆଉ ଅନଲାଇନ ମଗଉଛନ୍ ବେଲେ ସବସେ ବେଷ୍ଟ, ଯେନ୍ ମାନେ ଆସି ନା ପାରନ୍, ଯେନ୍ ଶାଢ଼ୀ ପସନ୍ଦ କରବେ, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ଆପଣ ସ୍କ୍ରିନଶଟଟା ପଠାବେ, ଆଡ୍ରେସ ପେମେଣ୍ଟ ହେଲା ବାଦ ଆପଣ ଯେନ୍ ଥିଲେ ବି ଏମ୍ବୁଜା ମଗଉନ୍, ପୁରା ପଠାବେ ହିଁ ପଠାବେ। ଟ୍ରଷ୍ଟେଡ ସେଲର ଆନ୍, 32 ବର୍ଷର ଏକ୍ସପିରିଏନ୍ସ ସମ୍ବଲପୁରୀ ଶାଢ଼ୀ ବେପାରୀ। 32 ବର୍ଷ ହେଲାନ ପୁରା। ଆଜ୍ ତକ ଗୁଟେ ତ କମ୍ପ୍ଲେନ ଆଏଲା କି ନୁହେଁ ଆସେ, ନୁହେଁ ଆସେ, କମ୍ପ୍ଲେନ ନୁହେଁ କରନ୍। ଆର୍ ଯେ ଘିନୁଥିସି, ଘିନୁଥିସି। ଘିନୁଥିସି ନ, ଡବଲ ଟ୍ରିବଲ, ଫିର ପାଖର ଆଖର ଲୋକ ବି ପଚରେ କରି ବି ଆସନ୍ ଆମର୍ ଘରକେ, ମୁଇଁ ବହୁତ ଜାଣେ। ହେନ୍ତା ବେପାରୀ ଆନ୍ ଏଟା ଭାବୁନ୍, ହେନ୍ତା ଘରର ନୁ ଆଜିକା ଦେଖମା ଫେର୍ ଶାଢ଼ୀ ମାନେ, ଆଉ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜିକା ଛୋଟ ନୁ ବଡ଼ ସବୁ ତ ଦେଖାମା, ବାକି 2000 ନୁ ଏକେ ଶାଢ଼ୀ ସମ୍ବଲପୁରୀ ଶାଢ଼ୀ ପଡ଼ିଯିବା 9000, 8500, 9000 ତକ। ସବୁ ପ୍ରକାର କଲେକ୍ସନ ଦେଖମା। ସବୁ ପ୍ରକାର। ପାଟ ବି ଆଜକା ଟିସୁ ପାଟ, ହାଫ ଟିସୁ, ଅରିଜିନାଲ ପାଟ, ମିକ୍ସ ପାଟ, କଟନ ସିଲ୍କ ସବୁ ଦେଖାମା। ଆଜ କିଶୋର ମେହେର ଏକ ପାଟ ଶାଢ଼ୀ ବି ଦେଖମା। ହଁ, ଦେଖମା। ବହୁତ ଡିମାଣ୍ଡିଂ ଶାଢ଼ୀ ଦେଖୁନ୍, ଡିମାଣ୍ଡ କରସନ୍ କିଶୋର ମେହେର। ପାଟ ଦେଖିବେ ବୋଲେ ଆଜକା ଖୁଶ ହେଇଯିବେ, ଏନ୍ତା ପାଟ ମାନେ ଦେଖେଇଦେମି। ଘିନ୍ତି ଘିନ୍ତି ଖାଇବା ଲାଗୁଥିବା। ହଁ, ବେଶ ଏନ୍ତା ଲାଗବା। ହଁ, ତ ଯାଉ ବିନା ବୋଲେ ଚାଲୁ, ଆମେ ପାଟରୁ ଆରମ୍ଭ କର୍ମା। ଆରମ୍ଭ କର୍ମା। ଠିକ୍। ବଡ଼ ବହୁତ ଟାଇମ ଅପେକ୍ଷା। ଆଜକେ ପହଲା କେନା ଦେଖମା ଆଜ୍ଞା? ଏଟା କଟନ ସିଲ୍କ ମିକ୍ସର ଦେଖାମା। ଆଇ ବାପ୍ତା ପାଟନୁ ଷ୍ଟାର୍ଟ। ବାପ୍ତା ପାଟନୁ ଷ୍ଟାର୍ଟ କର୍ମା। ଦେଖୁନ୍, କେନ୍ତା ଝଲଝଲେଇ ଯାଉଛେ, ପୁରା ପିଓର ପାଟ ବଲବା, କଟନ ସିଲ୍କ ମିଲ୍ ହେବି। ସେ 15-20 ହଜାର ଟଙ୍କା ପାଟ ପାଇଲା। 20 ହଜାର ଟଙ୍କା ବାଗିଲ ଦିଉଛେ। ଆର୍ ତାର ଆଞ୍ଚଲ। ଘରେ ଏଟା ବି କାଚବେ କେଁ? ଘରେ କାଚବେ, ଇଜି ୱାଶ କରବେ, ଏକଦମ ବେଟର ହେବା। ବେଟର ହେବା, ଏଟା ତାର ଆଞ୍ଚଲ। ଏ ତାର ବଡି। ବଡିଟା ଦେଖୁନ୍, ଛଅ ଧଡ଼ି ଅଛେ। ଅଛେ, ସବୁଥି ଅଛେ, ମୁଇଁ କହିଦେମି, ଯେଟା ନାଇଁ ଥିବା ବୋଲି କହିଦଉଛେ। ଏଥି ବାକି ବ୍ଲାଉଜ ପିସ୍ ସବୁଥି ରହେସି। 7000। 7000 ଟଙ୍କା ଦେଖୁନ୍, ଛଅ ଧଡ଼ି ବାଲା 7000 ଟଙ୍କା, ବାପ୍ତା ପାଟ ପୁରା ପ୍ରିମିୟମ କ୍ୱାଲିଟି। ଏଟା ତ ଏଟା ଗୋଟେ ଦେଖୁନ୍, 8000, ତାଜମହଲ, ଆଗ୍ରାର ତାଜମହଲ। କଲରଟା ତ ହେଇଯାଏ ଆଜ୍ଞା, ପୁରା ଏକଦମ ମାନବାର ପଡବା। ଦିଶୁଛେ, ପୁରା ବେଷ୍ଟ ଲାଗୁଛେ, ଯେ ପିନ୍ଧିଥିବା ପଚରଉଥିବେ ହୋ। କ୍ୱାଲିଟି ବାଲା ଶାଢ଼ୀ ଯେନ୍ ମାନେ ଖୋଜଛନ୍ କି କିଶୋର ମେହେର ଏବେ ଆଉ ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍। 7500। 7500 ଟଙ୍କା ଦେଖୁନ୍। ଆଗ୍ରା କା ତାଜମହଲ। ଆଗ୍ରା କା ତାଜମହଲ। ଇଟା ତାପରେ ତାନୁ ଟିକେ ଉଞ୍ଚା ହେଲା, ବ୍ଲାଉଜ ୱାର୍କ ବାଲା। ବ୍ଲାଉଜ ୱାର୍କ ବାଲା ଦେଖୁନ୍। କଟନ ସିଲ୍କ ନ ବ୍ଲାଉଜ ୱାର୍କ, ଫେର୍ କୋଣାର୍କ ଚକ୍ର ପୁରା ସେ ଇଟା ହେଇଛେ ବଲବ। କୋଣାର୍କ ଚକ୍ର ଗରଗଡୁଛେ ବଲବେ। ଗରଗଡୁଛେ। ଦେଖ, ତଲେ ତିନ୍ ଧଡ଼ି ମାନେ ଉପରେ ଦି ଧଡ଼ି। ଦିଶୁଛେ କେନ୍ତା ଦେଖ। ପୁରା ଧରିଆ ଦେଖ, ଚକା କିନିଲା ବାଇ ଦିଶୁଛେ ଆଜ୍ଞା। ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ ଯେ ପୁରା କେଡ଼େ ଶାଢ଼ୀର ଆଞ୍ଚଲ ବାଗି ଦିଶୁଛେ। ପୁରା ଗାର କାଟଲା ଫଟୋ ବାଇ ଦିଶୁଛେ। ଇଟା ତାର ଆଞ୍ଚଲ ଦେଖାଲୁ, ଇଟା ତାର ବଡି। ବଡିଟା ଦେଖୁନ୍। 8000 ନେଇ ପଡୁଛେ, ବାକି 8000ରେ ବିଲକୁଲ ମୁସ୍କିଲ ଅଛେ ତାହାକେ। ଆଞ୍ଚଲ ବି ଦେଖୁନ୍, ପୁରା ଯେ ବି ନେବା କିନି, ପଇସା ଫଟାଫଟ। ଫଟାଫଟ, ହଁ। ଗନ୍ଧ ଏଇଟା ଦେଖୁନ୍। ତାର ଆଗକେ ନଜର କେ ପଡିଗଲା ଏଇଟା ଦେଖୁନ୍। ଯେ ନେଇଥିବା, ସେ ଯଦି ଦେଖିଥିବା ପିନ୍ଧେ ଲାଗି, ତାର ଆଖର ପାଖର ଲୋକେ କେନ୍ ଆଲୁ ଚାଲ ତ ମତେ ଦେଖାବୁ ବଲବା, ହେନ୍ତା ଅଛେ। ହେନ୍ତା ଶାଢ଼ୀ ଏଇଟା ଦେଖୁନ୍। ଆଜ୍ଞାକର କଥାବାର୍ତ୍ତା ବି ମହା ମୁସ୍କିଲ ଦେଖୁନ୍, ଜଲଦି ଜଲଦି ଆସୁନ୍। ଇଟା ବି ଦେଖୁନ୍। ଦେଖୁନ୍, ଆଉ ବୁକିଂ କରୁନ୍। ସେ ଆଠ ଧଡ଼ି। ବିହାଘରିଆ ସିଜନ ଲାଗି ଆପଣଙ୍କର ଲାଗି ବାଛେଇ ବାଛେଇ ଆନିଛନ୍ ପୁରା। ଦେଖୁନ୍। କଲର ମାନେ ହେଇଛେ ଦେଖୁନ୍, ପୁରା ଯେନ୍ତା କି ପୁରା ବିହାଘରିଆ କଲର ମିତାଲ ହେଇଛେ ହୋ, ପୁରା ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ଏଇଟା ସେ ଫଟୋଜେନିକ ଶାଢ଼ୀ, ମାନେ ଫଟୋ ମାନେ ବେଲେ ବି ଦକ୍ ଦକ୍ କରୁଥିବା। ଏଇଟା ତାର ବଡି। ବଡି, ଏଇଟା ବି ଆଠ ଧଡ଼ି ଅଛି। ଏଇଟା ବି ଆଠ ଧଡ଼ି ଅଛେ, ଏଇଟା ବି ୱାର୍କ ଅଛେ, ଏଇଟା ବି 8000। 8000 ଟଙ୍କା। ଜଲଦି ଜଲଦି ଅର୍ଡର କରୁନ୍ ନା, ଜଲଦି ଲେଟ୍ କଲେ ନାଇଁ ନ ବୋଲେ ଫିର୍ ନା ଦୁଃଖ ଭାବବେ। ଆଜ୍ଞାକୁ ଦୋଷ ନାଇଁ ଦେବେ। ଦୋଷ ନାଇଁ ଦେବେ। ଏଇଟା ଗୋଟେ ଦେଖୁନ୍, କେନ୍ତା କଲର ମାନେ ହେଇଛେ। ଆଜ୍ଞା, ଶାଢ଼ୀ। ବାପରେ ବୋଲସନ୍ ପରେ କିଶୋର ଏନ୍ତା କଲେକ୍ସନ ମାନେ କେନ୍ତା ଜୁଟାସି ବୋଲସନ୍। ଆଜ୍ଞା, ୟାଙ୍କର 32 ବର୍ଷର ଏକ୍ସପିରିଏନ୍ସ ଅଛି, ମତେ କହୁଥିସନ୍। ସେଥିର୍ ଲାଗି ବୋଲି ଏନ୍ତା କଲେକ୍ସନ ଜୁଟେଇ ମାନେ କେତେ ଫୋନ କରୁସନ୍ ମତେ। ଏଇଟା ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ। ତୋର ଚଏସ୍ ମହା ମୁସ୍କିଲ ବୋଲତୁ ଭାଇ। ମହା ମୁସ୍କିଲ, ତୋର ବାଛା ନିଛା କେତେ ମହା ମୁସ୍କିଲ ବସନ୍। ଏଇଟା ତାର ଆଞ୍ଚଲ। ନା, ନା, ୱାର୍କ, ବ୍ଲାଉଜ ପିସ୍ ୱାର୍କ ଏଇଟା ଦେଖୁନ୍। ଏଇଟା ବି 8000 ଅଛି। 8000 ଟଙ୍କା ଅଛି। ଗ୍ରାହକ ତାର ମାନେ ଦେଖୁନ୍ ସାର୍, ପସନ୍ଦ କରୁଥିବା। ସେଥିର୍ ଲାଗି ବୋଲି ମାନେ ବି ଏଇଟା ବି ଏନ୍ତା ଅଛେ। ତାର କଲର ଅପସନ ଅଲଗା ଅଛେ, ଏଇଟା ବି ଏନ୍ତା ଅଛେ ପୁରା। ଫିର୍ ବି ଅଧା ଦେଖିଦେମା, ଅଧା ଦେଖିଦେମା। ଏଇଟା ଏନ୍ତା ଅଛେ, ଏଇଟା ବି ସେ 8000। 8000, ଯାହା ଏଇଟା ବି ୱାର୍କ ଅଛେ। ୱାର୍କ ଅଛେ ଦେଖୁନ୍। ଧଡ଼ି ମାନେ କେନ୍ତା ପୁରା ସବୁ ଆମର ଅଲଗା ଅଲଗା ଅଛେ। ସବୁ ତାର ମାନେ କି କଣ୍ଟ୍ରାଷ୍ଟ ବାନ୍ଧି କରାହେଇଛେ। କଣ୍ଟ୍ରାଷ୍ଟ କଲର ମାନେ ଦେଖୁନ୍। କିଶୋର ଏଇଟା ବି ଗୁଟେ ଦେଖୁନ୍ 8000 ଅଛେ। ଏଇଟା ବି ହେନ୍ତା ଅଛେ, ଏଇଟା ଟିକେ ଦେଖମା, ଦୁସରା କଲର ଡିଜାଇନ ଅଛେ ଅଲଗା ଟିକେ। ଟିକେ ଦେଖମା। ଦେଖୁନ୍ କେନ୍ତା କାମ କରୁଛନ୍ ଯେ ସେ ବୁନକର କେ କେତେ ବାହାଦୁରିଆ ଦେଖୁନ୍। ଇ ଡିଜାଇନ ମାନେ ଯେନ୍ ଆଜ୍ଞା ଦେଖୁନ୍, ମୁଇଁ ବି ଆଜ୍ ପହଲା ଦେଖୁଛେଁ। ପୁରା ପହଲା ପରେ। ଏଇଟା ତାର ଆଞ୍ଚଲ। ମତେ କହୁଥାନ୍ ଆଜ୍ଞା, କେଭେ ପାଟ ବେପାର କରବେ, କେଭେ ପାଟ ନେବେ ବୋଲେ କହୁଥିଲେ, କର୍ମା, କର୍ମା ବୋଲୁଥିଲେ, ଏଇଟା ଏଥର କରିଛେଁ, ଏଥର ସବୁଥର କର୍ମି। ଏଇଟା ବି 8000 ଅଛି, ତାର ୱାର୍କ ବି ଆଦେ। ପୁରା ଆଜ୍ଞା, ଏଟା ଦେଖୁନ୍ ସାର୍, ପହଲା ଯଦି ନଜର ସଲିଡ ଏଇଟା। ଏଟା ପଇସା ଫଟାଫଟ କରିଦେବେ ଯେନ୍ଟା ବୋଲୁଥିଲି, ହେନ୍ତା ଶାଢ଼ୀ ମାନେ ଏଟା ଦେଖୁନ୍। ଇଟା ତ ଶାଢ଼ୀ ହେଇଛେ ବୁଆ, ମୁଇଁ ତ ପହଲା ତ ପହଲା, ଇଟା ଆର୍ ନା କହନ, ଅର୍ଡର ହେଇଗଲାନ, ବାକି ଦେଖେଇ ଦଉଛେଁ। ଦେଖୁନ୍, କେନ୍ତା ନର୍ତକୀ ମାନେ ଅଛେ ଏଇଟା, ଏଇଟା ବି କଟନ ସିଲ୍କ ମିଶା, ତାର ଆଞ୍ଚଲ ବି ଦେଖୁନ୍। ଆଞ୍ଚଲ ମାନେ ହେଇଛେ ଦେଖୁନ୍ ଏଇଟା। ଆର୍ ଡିଜାଇନ ତାର ବଡିଟା ବି ଦେଖଉଛେ ପୁରା ଭଲସେ ଦେଖୁନ୍। ଏଇଟା 9000 ଟଙ୍କାରେ ନେଲେ ବି କି ଏଟା 15,000 ଟଙ୍କା ପାଟ ମିତାଲ ଦଉଛେ, ଦେଖୁନ୍, 9000 ଟଙ୍କା ଅଛି। ବାପ୍ତା ପାଟ ହେ? ବାପ୍ତା ପାଟ ହେ। ଦେଖୁନ୍ କେନ୍ତା ଲାଗୁଛେ। ଆର୍ ତାର ବ୍ଲାଉଜର କାମ ଫିର୍ ଦେଖୁନ୍। ଏଇ ତ ଏକ ନମ୍ବର ଲାଗଲା, ଦେଖୁନ୍ କେନ୍ତା ନାଚୁଛନ୍ ନର୍ତକୀ ମାନେ, କେନ୍ତା କାମ। ଆର୍ ଧଡ଼ି କେତେ ବର୍ଡର ଚଉଡ଼ା ଅଛେ, ଆର୍ କେନ୍ତା ଅଛେ ତାର ତଲକେ। ଦାମଟା କେତେ କହିଲେ? 9000। 9000 ଟଙ୍କା, ପୁରା ଏକ ନମ୍ବର କ୍ୱାଲିଟି। ଏକ ନମ୍ବର କ୍ୱାଲିଟିରେ, ଏକ ନମ୍ବର କ୍ୱାଲିଟି। କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ହଁ, ଏଇଟା ବି ଗୁଟେ ଏକ ନମ୍ବର କ୍ୱାଲିଟି। ଖାଲି ଦେଖୁନ୍ ନା, ଇ ଧଡ଼ିର ପୁରା ସମ୍ବଲପୁରୀ ଶାଢ଼ୀ ନା ବନଉଥିଲେ, ମୁଇଁ ପାଟ ବନେଇଦେଲି। ସେ ଖାତାରେ ଯେନ୍ ମଜୁରୀ ପଏଣ୍ଟ ରଖିଛୁ, ହେନ୍ତା ମଜୁରୀ ପଏଣ୍ଟ ଅଛି, ଦେଖୁନ୍। ମଜୁରୀ ପଏଣ୍ଟ ଅଛି। ଏଇଟା ତାର ଆଞ୍ଚଲଟା ଦେଖୁନ୍ ନା। ଆଞ୍ଚଲ। ମୁସ୍କିଲ ଆଞ୍ଚଲ ମାନେ ନା ପକଉଛେ। ଏଇଟା ତାର ବଡି। ବଡିଟା ଦେଖୁନ୍, ଏକ ନମ୍ବର ଅଛି। କେନ୍ତା କାମ ହେଇଛେ ପୁରା, ଯେ ପିନ୍ଧବା ସେ ଜାନବା। 9000 ଏଇଟା ବି ୱାର୍କ ବାଲା। ପିନ୍ଧି ବେଲେ ସେ 20-25,000 ପାଟ। ପାଟ ବୋଲ, ହଁ, ହେନ୍ତା ଲାଗୁଛେ। ଲେକିନ୍ ଇଜି ୱାଶ କରବେ। ଇଜି ୱାଶ କରବେ, କାଞ୍ଚି ପାରବେ ପରେ। ଯାହା ରେତି ରେତି ପିନ୍ଧଲେ ବି କିଛି ହୁଏ ନା, ଫରକ ନା ପଡ଼େ ତାକି। ଏଇଟା ଗୋଟେ ଅଛେ ମିକ୍ସ ପାଟ, ଏଇଟା ୱାଶ କରା ପଡ଼ବା। ଏଇଟା ମିକ୍ସ ପାଟ। ମିକ୍ସ ପାଟ ଏଇଟା। ଏଇଟା ପାଟ ଆସିଗଲା ତାର। ହଁ। 8000। 8000 ଟଙ୍କା ଏଇଟା ହେଲା ତାର। 8000ରେ ଏଇଟା ବି ଯେ ନେବା କି ନି, ଅରିଜିନାଲ ପାଟ ପିନ୍ଧି ବୋଲୁଥିବା। କଲର ମାନେ, ହଁ, ହେନ୍ତା। ହେନ୍ତା ଦିଶୁଛେ। ନିଜେ କନଫ୍ୟୁଜ ହେଇଯିବେ, ଅରିଜିନାଲ କି ମିକ୍ସ ହେ ବୋଲି। ଏଇଟା ତାର ବଡି। ବଡିଟା ଦେଖୁନ୍। 8000। 8000 ଟଙ୍କା ମିକ୍ସ ପାଟ। ଏଇଟା ଗୋଟେ ଅଛେ। 8300ରେ। ସଲିଡ ଲାଗୁଛେ, କଲର ପୁରା ଦଗାଲ କରୁଛେ, ଅରିଜିନାଲ ପାଟ ମିତାଲ ଲାଗୁଛେ, ଲେକିନ୍ ମିକ୍ସ ହେ। ଅରିଜିନାଲ ପାଟ ବି ଫେଲ କରିଦେବା। ଫେଲ କରିଦେବା, ହେନ୍ତା ଦିଶୁଛେ। ହେତକି ସାଇନିଂ। ହେତକି ସାଇନିଂ ଆଉଛେ। ଏଇଟା ତାର ଆଞ୍ଚଲ ବି ଦେଖୁନ୍, ପୁରା ଇଏ ବାପରେ ବଲବ, ଦେଖ ନା, କେନ୍ତା ଆଞ୍ଚଲ ବି ଝକଝକେଇ ଯାଉଛେ। ଆର୍ ଏଇଟା ତାର ବଡି। ବଡିଟା ଦେଖୁନ୍। 8300 ନ ପାଇଯିବେ। 8300 ଟଙ୍କାରୁ। ପୁରା ସଲିଡ ଲାଗୁଛେ କଲରଟା, ପୁରା ବ୍ଲୁରେ ଲାଲ ଅଛେ କିନ୍ତୁ ଦଗାଲ କରୁଛେ। ମନକେ ଘିନି ନେଇ। ଘିନି, ହଁ, ହଁ, ହଁ। ଶାଢ଼ୀଟା ଦେଖୁନ୍। ଏଇଟା ଗୋଟେ ଆସଲା 8000ରେ। ଭଲ୍ ଡିଜାଇନଟେ ଅଛେ, କୁଚନ ମୁହଁ, ପାଟଲି। ପାଟଲି ଡିଜାଇନ। ପାଟଲି ବି ଦାମକିଆ ପାଟଲିଟେ ହେଇଛେ, ମୁଇଁ ମିକ୍ସ ପାଟ ଫିର୍ ଦେଖୁନ୍, ଫିର୍ ସେ ମିକ୍ସ ପାଟ ହେ। ଏଇଟା ତାର ଆଞ୍ଚଲ ଦେଖଉଛେ। ଆଞ୍ଚଲ ବି କିଛି କମ୍ ନାଇଁ ନ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆଞ୍ଚଲ। ପୁରା ସେ ଅରିଜିନାଲ ପାଟ ଯେନ୍ତା ବୁନା ହେଇଛେ, ହେନ୍ତା ସେ ବୁନା ହେଇଛେ। ମାଛ ଧଡ଼ି ମାନେ କରାହେଇଛେ। ମାଛ ମାନେ କରାହେଇଛେ। ଆଉ ଏଇଟା ତାର ବଡି। ବଡିଟା ଦେଖୁନ୍। ଏକ ନମ୍ବର ହେଲା। ଏଇଟା ଶାଢ଼ୀଟା ପୁରା ସେ ତାର ପରେ ଫେର୍ ଇତାର ପାଟଲିଟା ଯେନ୍ତା କଷ୍ଟଲି ଅଛେ, ଦେଖୁନ୍, ଏଇଟା ଜହଟ ଉଲା ପଡ଼ବା, ଏଇଟା ପାଟଲି ଅଲଗା। ପୁରା ଗୋଟେ କ୍ୱାଲିଟି। ପୁରା କ୍ୱାଲିଟି ଅଛେ, 8000 ଟଙ୍କା ନ। ଯେ ନେବା ଖୁଶ ହେଇଯିବା। ଖୁଶ ହେଇଯିବା, ଆର୍ ଫେର୍ ମୁଇଁ ଆର୍ ଦୁଇଟା ଘିନତି ବଲବା, ତାର ଏନ୍ତା ଲାଗୁଥିବା ଯେ ଅଲଗା ଅଲଗା କଲର। ଅଲଗା ଅଲଗା କଲର ଦେଖୁନ୍, ହେନ୍ତା ଶାଢ଼ୀ ମାନେ ଏଇଟା। 8000। 8000 ଟଙ୍କା। ଏଇ ପାଟ ନାଇଁ ଦେଖୋ ତ ଆଜ୍ଞା। ଆଜ୍ଞା, କହିଲି ପରେ, ଯେନ୍ତା କହିଲି, ପାଟ ଦେଖେ ଭରପୁର ଅଛେ ପାଟ। ମାର୍କେଟ ଦହଲି ଯିବା ପୁରା ଦେଖୋ। ପୁରା ଏନ୍ତା ପାଟ ମାନେ, ଏଇଟା ଦେଖୁନ୍, ନଅ କୁଠି। ନଅଟା କୁଠି ବାଲା ଦେଖୁନ୍। ନଅଟା କୁଠି ବାଲା ଦେଖୁନ୍, କେତେଟା ଅଛେ, ସବୁ ଅଲଗା ଅଲଗା ଭେରାଇଟି ମାନେ ଅଛେ। ଗୁଟେ କୁଠିରେ ଗୁଟେ ଡିଜାଇନ, ନଅ କୁଠି। ଏଟା ବଲସନ୍ ଶାଢ଼ୀ ଦେଖୁନ୍, ମିକ୍ସ ପାଟ। ମିକ୍ସ ପାଟ ହେ। ଏଟା ତାର ଆଁଚଲ। ଏଟା ତାର ବଡି। ବଡିଟା ଦେଖୁନ୍, ନବ କୁଠି। ନବ କୁଠି, 8500। ମାତ୍ର? ମାତ୍ର 8500। ପୁରା ଶସ୍ତାରୁ ବି ଶସ୍ତା ଦେଖୁନ୍। ଶସ୍ତାରୁ ବି ଶସ୍ତା ଅଛେ ପୁରା। ଯେ ବି ପିନ୍ଧବା ନା ଅରିଜିନାଲ ବଲବା, ହେନ୍ତା କଲର, କଣ୍ଟ୍ରାଷ୍ଟ କଲର କରାହେଇଛେ ପୁରା। ଯେନ୍ଟା କି ଦେଖ, ଲାଲ ଆଁଛି କି ଆଁଛି, କଲା କି କଲା, କଫି କି କଫି, ସବୁ ମିଲେଇଛେ କି ପୁରା ମିଲେଇଛେ। ଟିକେ ଇଆଡ଼େ ନା କେନ୍ତା ଚଲକି ଦେଖୁନ୍, ପୁରା କ୍ୱାଲିଟିରେ ନୋ କମ୍ପ୍ରୋମାଇଜ। ତାପରେ ଆସିଗଲା ଅରିଜିନାଲ। ପିଓର। ଅରିଜିନାଲ ବି ପୁରା ଦିଶୁଛେ ହୋ, ପୁରା ଦେଖୁନ୍, କେନ୍ ଦୁକାନୁ ଆନଛ, କେନ ଘିନିଛ ବୋଲି ଲୋକ୍ ନା ପଚରୁଥିବେ ବୋଲେ କାଣା ସେ। ଦେଖୁନ୍, ସାମାନ ମାନେ ଦେଖୁନ୍। ଆର୍ ଭଲ୍ ଲାଗୁଛେ ବୋଲେ ବି ଆସବେ, ହେତ୍କି ବି ଗ୍ୟାରେଣ୍ଟି ତାର ମାନେ କହୁଛେ। ଆପଣଙ୍କର ମନରେ ଭାବୁନ୍ ଆର୍ ଆସୁନ୍। ଆଁଚଲ ଦେଖୁନ୍ ତ, ଆଁଚଲ। ଆଁଚଲ ଥରେ ଖାଲି ଦୁକାନକେ ଆସୁନ୍। ଦୁକାନକେ ଆସୁନ୍। ଘିନୁନ୍ ନା ଘିନୁନ୍, ଦେଖିକରି ଯିବେ। 13,000। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟା ହେଇକରି ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆର୍ ସାଇନିଂ କେନ୍ତା ଅଛେ ପାଟ ଅରିଜିନାଲ ଦେଖୁନ୍। ପୁରା ସେ ଲାଇଟ୍ ଲାଗଲା ବେଲେ ଚମକୁଛେ। ଚମକୁଛେ, ସବୁ ଚମକିଲା ଜିନିଷ ଦେଖଉଛେ ଦେଖୁନ୍ ଅରିଜିନାଲଟା। ଏଇ କଲର ମାନେ କେନୁ ପାଇବେ, ଖୁଜଲେ ବି ମୁସ୍କିଲ ନ ପଡ଼ବେ, କେତେ ଟାଇମ ଲାଗବା ଖୁଜବାର ତ। ଏଟା ସେ ବିହାଘରିଆ କଲର। ବିହାଘରିଆ କଲର ମାନେ। ବିହାଘରିଆରେ ଦେଖୁନ୍ ସେ ତାର ଆଁଚଲ। ଆଁଚଲ। ଆର୍ ତାର ବଡି ଦେଖୁନ୍। ବଡି ଦେଖମା। ବିହାଘର ତ ଜାନୁଛନ୍, ଆର୍ 8-10 ଦିନ ବେଲେ କେନ୍ତା ଲାଗବା ଯେ, ଏଭୁ ନେଇକି ରଖିଥାଉନ୍। 13,000 ଏଟା ବି। ଏଟା ବି 13,000 ଟଙ୍କା ଦେଖୁନ୍, ପିଓର ପାଟ। ଇଟା ବି ଗୁଟେ ଅଛେ 13,000 ଦେଖାମି, ସବୁ କଲରର ଜିନିଷ ମାନେ ଇହାଦେ ଆଇଛେ, ପାଟ ଲାଗି ଲୋକ୍ ଦେଖଲେ କି ନି? ମାଡ଼ି ବସବେ। ମାଡ଼ି ବସବେ। ଏ ଦେଖୁନ୍ କେନ୍ତା କଲର ଲାଗୁଛେ, ଦେଖୁନ୍ କେନ୍ତା। ଇ ଦେଖୁନ୍ ଆଁଚଲ ତାଙ୍କର। ଆଁଚଲଟା ଟିକେ ଦେଖୁନ୍। ଇଟା ତାର ବଡି ଦେଖମା। ଦେଖୁନ୍। ଇଟା ବି 13,000। 13,000 ଟଙ୍କା ଦେଖୁନ୍ କେତେ। ପୁଷାବା ଯେ ବି ନେବା 13,000। ଯେ କମ ସେ କମ ତ 50,000, ତାର ମୁହେଁ 16-17 ହଜାର ବଲବା ସେ, ହେନ୍ତା। ହେନ୍ତା ଶାଢ଼ୀ ଦେଖୁନ୍, ମାତ୍ର 13,000 ରେମଣ୍ଡା ଗାଁନୁ ଦେଖୁନ୍। ଇଟା ଗୁଟେ କଲର ଦେଖୁନ୍, ପର୍ପଲ କଲର ଧଡ଼ି ମୁହଁ ହେଇଛେ ବେଲେ ବଢ଼ିଆ କଥା, କେନ୍ତା ବଢ଼ିଆ କଥା ଦେଖୁନ୍। କଲର କେନ୍ତେ ସେ ବୁନକର ବାହାର କରି। ହଁ, ହଁ, ଦେଖୁନ୍। ଇଟା ଦେଖଉଛେ, ଦେଖୁନ୍, ତାର ଆଁଚଲ ବି ଦେଖେଇଦେମି, ପୁରା ଲୁଭେ ହେଇଯିବା ଯେ ଦେଖବା। ଆଉ ଥରେ ଇ ଶାଢ଼ୀ ଦେବେ ଦେଖଲେ କି ନାଇଁ, କେନ୍ ଅଛେ ତାର ଘର ଯେ ଖୁଜି ଖୁଜି ଆସବା। କିଶୋର ମେହେର ଘର କେନ୍ଟା ବୋଲି କରି। ରେମଣ୍ଡା। 32 ବରଷ ହେଇଗଲା ପରେ ମୋର୍ ବେପାର କରବାର, କେହେ କମ୍ପ୍ଲେନ ନୁହେଁ କରନ୍ ଯେ ବାପରେ ତୋର ଦିମାଗ ଆର୍ ତୋର କଲେକ୍ସନ, ତୋର ଭାବନା ବୋଲସି। 13,000 ଇଟା ବି। 13,000 ତାର ଆୟକର ପସନ୍ଦ ବେଲେ ସରିଗଲା। ସରିଗଲା କଥା। ଆର୍ ହେନ୍ତା ସାମାନ ମାନେ ଦେଖଉଛେ ବି କି ଦେଖ। ଯେନ୍ଟା ଦେଖାବେ କି ନି ବାଉନି ନା ପାରନ୍। ଇଟା ଗୋଟେ ଦେଖୁନ୍। ଆଜ୍ଞା, ଯେନ୍ ଶାଢ଼ୀ ଛିଁବେ ଦେଖୁନ୍, କେନ୍ସି ଶାଢ଼ୀ। କେନ୍ସିଟା ବାଉନି ନା ପାରନ୍, ଅରିଜିନାଲ ହେ। ଆର୍ ଇଟା ତାର କଲର ଆର୍ ମୁହଁ, ଇଟା କପର ସଲଫେଟ କଲର। କପର ସଲଫେଟ କଲର ହେଇଛେ ଦେଖୁନ୍। ଦେଖୁନ୍ କେନ୍ତା ଲାଗୁଛେ ଦେଖୁନ୍, ପୁରା ସଲିଡ। ସଲିଡ ରୁ ବି ତାର ଆଁଚଲ ଦେଖୁନ୍। ଇ ବସେ ଚାନ୍ଦୁଆ ହେଡ଼କିଟେ ଆଁଚଲ ଅଛେ ଆଜ୍ଞା, ଏଟା। କେନ୍ତା ଆଁଚଲଟେ ପଡ଼ିଛେ ଯେ। ବୋଇତ ଅଛେ ଦେଖୁନ୍। ବୋଇତ କେଡ଼େଟେ ଅଛେ, କେନ୍ତା ମନ୍ଦିର ମାନେ ଅଛେ। ପୁରା ଖାସ୍। ଇଟା ତାର ବଡି ଦେଖୁନ୍। 14,000। 14,000 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀଟେ। ଇଟା ଗୋଟେ ଦେଖୁନ୍। ସବୁ ଅରିଜିନାଲ ଇଟା, ତାପରେ ଯେନ୍ ଦେଖଉଛେଁ। ଯେ ସବୁ ଅରିଜିନାଲ ଆଜ୍ କଲେକ୍ସନ। ଇଟା 15,500 ଟଙ୍କା। ଏ କାମ ହେଇଛେ ହୋ, 15,500 କି ବି ମନ୍ଦ ନାଇନ। ଇ କଲର ଆଜ୍ଞା ବହୁତ ଖୁସ ଛନ୍। ବହୁତ ଖୁସ ଛନ୍, ଆର୍ ବହୁତ ମୋର୍ ସରଲାନ ବି, ମୁଇଁ ଭିଡିଓ ମୁଇଁ ନା କରବାର ଆଗରୁ ବି ମୋର୍ ପାର୍ଟ କେତେ ସରିଗଲାନ। ଆସଲେ କି ପହଲା ଖଣ୍ଡ। ହଁ, ହଁ, ନେଇ ଯାଉଛନ୍। କାଁ କରି ମୋର୍ ଆଘର ଭିଡିଓ ମାନେ ଦେଖିଛନ୍ କି ନି? ହଁ। ଆଜ୍ଞା ଘରକେ ଆଉଛନ୍, ଆଉଛନ୍, ଦେଖୁନ୍ ତ ତାର ଆଁଚଲ, ଆଁଚଲ। ପୁରା ଦୂରବୀନ ପଡ଼ିଛେ ବଲବା, ଗୁଟେ କେତେ ପବ୍ଲିକ ପୁରା ମହା ମସ୍କେ ଚମକୁଛେ ଯେ ପୁରା ଝିଲମିଲ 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 ହଉଛେ। ଆର୍ ବଡି ଦେଖୁନ୍। ବଡିଟା 15,500। 15,500 ଦେଖୁନ୍, ପାଖୁ ଦେଖଲେ ଜାନି ପାରବେ କେନ୍ତା ଖାସିୟତ, କେନ୍ତା ହ୍ୟାଣ୍ଡଲୁମ୍ ଦେଖୁନ୍, ହାତେ ସବୁ ବୁନା ହେଇଛେ, ଆର୍ ପାଟର ଖାସିୟତ ଇଥିରେ ଆପଣ ଜାନି ପାରବେ କ୍ୱାଲିଟିରେ। ଇଟା ବି ଗୁଟେ ଦେଖୁନ୍, କେନ୍ତା କଲରଟେ, କେନ୍ତା କାମ ଦେଖୁନ୍। ଇଟା ବି ପଡୁଛେ 15,500। ଇଟା ବି 15,000। ଲେକିନ୍ କଲମ ଚଲବେ ଯେନ୍ ବଲସନ୍, ହେନ୍ତା କାମ ହେଇଛେ, ପୁରା ରାଉଣ୍ଡର ଗାର କାଟିଛେ ବଲବ। ହେତକିରି ଦେଖୁନ୍। ହେତକିରି ସଫା ଅଛେ। ଇଟା ତାର ଆଁଚଲ। ଝନେକେ ତ ସୀସା ଡଟ ଧରିଦେଲେ ବି ଫଟୋ କାଟି ନା କ୍ଲିୟର ନାଇଁ ପାରବା। ବାକି ବାନ୍ଧରେ କେତେ କାରିଗର କେନ୍ତା ଅଛନ୍ ଭାବୁନ୍। ଆମେ ତ ହରବର ହରବର କହି ଦଉଛୁ, ଲେକିନ୍ ଯେନ୍ ଦେଖବେ ସେମାନେ ଜାନି ପାରବେ ତାର କ୍ୱାଲିଟି। 15,000 ଇଟା। ଇଟା ବି 15,000 ଟଙ୍କା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଯେନ୍ ମାନେ ବି ଅର୍ଡର କରୁନ୍, ଜଲଦି ଜଲଦି ଅର୍ଡର କରୁନ୍, ଉପରେ ଦିଆଯାଇଥିବା ନମ୍ବରରେ। ଇଟା ତାର ବଦଲା ଆର୍ ଟିକେ ଅଡ୍ କଲର। ଇଟା ପଡୁଛେ 15,500। 15,500। ବର୍ଡର ଅଛେ। ବର୍ଡର। ଚଉଡ଼ା। ଦେଖୁନ୍ ନ, ନର୍ତ୍ତକୀ ମାନେ ପୁରା ନାଚୁଛନ୍ ବଲବ, ପୁରା ହେନ୍ତା ସିଷ୍ଟମରେ ପୁରା ଗୁଟା ଗୁଟା ଥୁଇ ଦେଇଛେ। ନାଚୁଛନ୍ ବି। ନାଚୁଛନ୍ ବି, ପୁରା ଗୁଟା ଗୁଟା ଥୁଇ, ତାର ବର୍ଡର ଅଛେ। ଇଟା ତାର ଆଁଚଲ। ଆଁଚଲ ଦେଖୁନ୍, ଇଟା ବି କେଡ଼େଟେ ଆଁଚଲ। କେଡ଼େଟେ ଆଁଚଲ ଦେଖୁନ୍। ବଢ଼ିଆ ଆଁଚଲ। ଆର୍ ତାର ବଡିଟା ଦେଖୁନ୍। ବଡି ଦେଖୁନ୍। ଆଜ୍ଞା, ଆଜ୍ ଆପଣଙ୍କର ଚଏସ୍ ଦେଖିକି ମାନବାର ପଡଲା ଦେଖୁନ୍। 15,500। ଆର୍ ଅଛେ ଜିନିଷ ମାନେ ଦେଖାମି, ଟିସୁ, ହାଫ ଟିସୁ ମାନେ ସବୁ। ତାହାନୁ ବଡ଼ା, ତାହାନୁ ବଡ଼ା ଅଛେ, ଅଛେ, ତ ଅଛେ। ମୁସ୍କିଲ ହେ ଦେଖୁନ୍ ପୁରା। ଇଟା 15,500 କହେଲି। 15,500 ଟଙ୍କା ଖୁସ୍ ହେଇଯିବେ ଦେଖୁନ୍, ଯେନ୍ ପାଟ ଶାଢ଼ୀ ମାନେ ଫାର୍ଷ୍ଟ ଟାଇମ୍ ଇଟା ଆସିଛେ। ଇଟା ବି ଗୁଟେ ତାର ଫେର୍ 15,500ର, ଆଉ ଗୁଟେ ଫେର୍ ଅରିଜିନାଲ। ପିଓର ପାଟ ଦେଖୁନ୍। ପୁରା ଯେ ବି ଦେଖବା କି ନି, ବାପରେ ବଲବା ହୋ, ହେନ୍ତା ସାମାନ ମାନେ ଅଛେ ଦେଖ, ପୁରା ଲୁଭେ ହେଇଯିବା ତାର। ଲୁଭେ ହେଇଯିବା। ଇଟା ବି 15,500 ଅଛେ। ଇଟା ବି 15,500 ଇଟା ଅଛେ। ଇଟା ତାର ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍। ବିହାଘରିଆ ଲାଗି ଯେନ୍ ମାନେ ଖୁଜୁଛନ୍, ପୁରା ସଲିଡ ଅଛେ। ଦୁଲହନ ଶାଢ଼ୀ, ଇଟା ମାନେ ସେ ଶାଢ଼ୀ, ହଁ। ଇଟା ମାନେ ସେ ଶାଢ଼ୀ। ଇଟା ଆଁଚଲ ଦେଖେଇଦେଲି। ଦେଖୁନ୍। ଇଟା ତାର ବଡି। ବଡିଟା ଦେଖୁନ୍। 15,500। 15,500। ସେ ଭୁଆସେନି ପିନ୍ଧେଇଥିବେ ବେଲେ ବି, ହଁ, ହଁ, ହଁ। ପଚରଉଥିବେ, ଶାଢ଼ୀଟା ହେଇଛେ ଏକା, ମାନବାର ପଡ଼ବା ବୋଲୁଥିବେ। ହେନ୍ତା ଶାଢ଼ୀ ଏଇଟା ଦେଖୁନ୍। ଇଟା ବି ଗୋଟେ କଲର ଦେଖୁନ୍, ଇ କଲରରେ ବ୍ଲୁ ଧଡ଼ି। କାମ ହିଁ କେନ୍ତା ଡିଟେଲରେ କାମ ହେଇଛେ ଦେଖୁନ୍। ଆପଣ ଇଟା ଟିକେ ଅଛେ ଅତକା, 15,700। କାଁ କରି ବେଲେ ଇଟା ଆର୍ ଟିକେ ଉଞ୍ଚା ବୁନକର। କାମ ତ ହେଇଛେ, ଏନ୍ତା ହେଇଛେ, ଇଟା ଟିକେ ଆର୍ ଟିକେ ଉଞ୍ଚା ବୁନକର, ତାର ଧଡ଼ିଟା ଟିକେ ସଫା, ଟିକେ ଭଲ୍ ଅଛେ। ଧଡ଼ି ଗୋଟେ ଅଲଗା ଷ୍ଟାଇଲ ଅଛେ, ଅଲଗା ଷ୍ଟାଇଲରେ ଅଛେ। ହେଥିର୍ ଲାଗି ବୋଲି ଇଟା ଦେଖୁନ୍। ହେଥିର୍ ଲାଗି ବୋଲିକରି, ଆଉ କାମ ପୁରା କ୍ଲିୟର ଅଛେ। ଆପଣ ଯଦି ପାଟ ଅର୍ଡର କରୁଛନ୍, ଆପଣ ମାନେ ପୁରା ଫଟୋ ମାଗବେ ବେଲେ ବି ଆପଣ ହଁ, ଦିଆ ହେବା। ଦିଆ ହେବା ଦେଖୁନ୍। ସବୁ ଫଟୋ ଦିଆ ହେବା। ଏଇଟା ତାର ଆଁଚଲ। ଆଁଚଲ। ଆପଣ ନିଶ୍ଚିତ ହିସାବେ ଅର୍ଡର କରବେ, ଏକ ମୁଜା ଅର୍ଡର କରବେ, ବହୁତ ଟ୍ରଷ୍ଟ। ତାର ବଡି। ଜଣାଶୁନା ସେଲର ଆମେ। ଗୁଟେ ଥିରା ବ୍ଲାଉଜ ପିସ୍ ଦେଖେଇ ଦେଇছি, ସବୁଥି ଅଛେ ବ୍ଲାଉଜ ପିସ୍, ପୁରା ମ୍ୟାଚିଂ, ପୁରା ସମାନ କଲର, ଧଡ଼ି କଲର। ବଢିଆ ଅଛି। ହଁ। ଏଟା ତାର ଧଡ଼ି। 15,700। 15,700 ଟଙ୍କାରେ ଦେଖୁନ୍, କେଡେ ବଡ ଶାଢ଼ୀଟେ ଆପଣ ମାନେ ଘିନବେ, ଖୁଜି ଖୁଜି ଆସବେ। ଏନ୍ତା ଏନ୍ତା ଡିଜାଇନ କାହିଁ ନାଇଁ ମିଲେ। ଆୟାକର ନିଜର ବୁନକର, ନିଜର ତାକର ବନେଇ ବସନ୍, ଏନ୍ତା ହଁ, ନିଜେ ବନେଇ ବଲସନ୍। ଏନ୍ତା ବନାବୁ, ସେନ୍ତା ବନାବୁ, ସେନ୍ତା କଲର। ହଁ, ମୋର ମାନେ କରସନ୍। ତାକର ହିସାବର ଶାଢ଼ୀ ମାନେ ଏଟା ଦେଖୁନ୍, 32 ବର୍ଷର ଏକ୍ସପିରିଏନ୍ସ। ଏଟା ଗୋଟେ ଦେଖୁନ୍, ହାଫ ଟିସୁ। ବାକି ଜୋ ଅଙ୍ଗରା ମିତାଲ ଦିଶୁଛେ ହୋ, ଦେଖୁନ୍। ଏଟା ସେ ଜୋ ଅଙ୍ଗରା ଇହାନି ଲାଲ ଲାଲ ଯେନ୍ ଦିଶୁଛେ, ହେନ୍ତା ଦିଶୁଛେ, ଏନ୍ତା ଦିଶବା। ଏନ୍ତା ଦିଶୁଛେ, ଦେଖୁନ୍, ଏଟା। ଦେଖୁନ୍, କେନ୍ତା ଲାଗୁଛେ, ଦେଖୁନ୍। ହାଫ ଟିସୁ ଏଟା ଦେଖଲେ ଆପଣ ଜାନି ପକାବେ। ଏଟା ଦେଖୁନ୍, ତାର ଆଁଚଲ ଦେଖୁନ୍, ହାଫ ଟିସୁ ଯେ ଦେଖୁନ୍। ପୁରା ରଗ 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 କରିଦେବା। ଏଟା ତାର ଆଁଚଲ। ଏଟା ଆଁଚଲ ଦେଖାଲି, ଏଟା ତାର ବଡି। ଏଟା ଦେଖୁନ୍, ହାଫ ଟିସୁ ହେଇଛେ। 16,500। 16,500ରେ। 16,500କେ ପୁଷାବା ତାହାକେ, ହଁ, ପୁରା ସଲିଡ ପୁଷାବା। ହଁ। ପୁରା ସଲିଡରୁ ସଲିଡ ଅଛେ। ସଲିଡ ପୁଷାବା। ଏଟା ଗୋଟେ ଲାଇଟ କଲରରେ ହାଫ ଟିସୁ। ଭରି ଭରି ହେଇକରି କାମ ହେଇଛେ। ଏଟା ଗୋଟେ ଲାଇଟ କଲରରେ ହାଫ ଟିସୁ। ଏଟା ବି 16,500, ଏଟା ବି ବର୍ଡର ଅଛେ। ଅଫିସିଆଲ ଶାଢ଼ୀ। ଅଫିସିଆଲ ଶାଢ଼ୀ। ଡବଲ ଧଡ଼ି ଭାଇ ଦେଇଛେ। ଦେଖୁନ୍ ନା, ତାର ଆଁଚଲ ଦେଖିବା ବେଲେ ପୁରା ତ ଆଁଖି ନ ସେଟା ଉତରି ଯିବା, ପାୱାର ଏନ୍ତା ଦିଶବା। ପାୱାର ଉତରି ଯିବା, ଦେଖୁନ୍। ଦେଖୁନ୍, ଦେଖୁଛେଁ। ଏ ଦେଖୁନ୍ ଆଁଚଲ। ଆଁଚଲ ଘା ଦେଖିଦେଲେ ଫେର ଛାତଲ ତାର ମେ ଖୁଜା ଯିବାର ପଡବା। ଅନ୍ଧାରକେ ଦେଖା ପଡବା। ଦେଖା ପଡବା, ଏଟା ତାର ଆଁଚଲ। ଏଟା ତାର ଆଁଚଲ। ଏଟା ତାର ବଡି। ବଡିକେ ଦେଖୁନ୍, କେତେ ବଢିଆ ଲାଗୁଛେ। 16,500। 16,500 ଟଙ୍କା। ଦେଖୁନ୍, କେତେ ବଡ ବଡ ଶାଢ଼ୀ, କେତେ ଶସ୍ତାରୁ। ଆଜକା ଏଟା ବି ଦେଖାମି ମୋର, ତାର ମାନେ, ମୋର ଲାଇଭରେ ଏଟା ପହଲା ଆନୁଛେଁ। ଫୁଲ ଟିସୁ। ଫୁଲ ଟିସୁ। ଫୁଲ ଟିସୁ। ଆର୍ ଯେନ୍ ଟିସୁଟେ ତ ବାହାର କଲେ। ବାହାର କଲେ ଦେଖୁନ୍ ନା ଟିକେ କେନ୍ତା ଲାଗୁଛେ ଯେ ଫେର୍ କହେମା ଯେ। ଏଟା ଦେଖୁନ୍। ଫୁଲ ଟିସୁ ଏଟା ଦେଖୁନ୍। ଫୁଲ ଟିସୁ। ପାଟ ଶାଢ଼ୀ ମାତ୍ର ରାଜା ବାଲା ଏଇଟା ତେଟା। ରାଜା ଏଟା ସବୁ ବଡ଼। ବଡ଼ ଶାଢ଼ୀଟା ଦେଖୁନ୍, ଫୁଲ ଟିସୁ। ଏଟା ତାର ଆଁଚଲ ଦେଖୁନ୍। ଆଁଚଲ ଦେଖୁନ୍, ହେଇଯେ ଆଁଚଲ। କ୍ୱାଲିଟି ଦିଶୁଛେ ଏଟା। କେନ୍ତା ଲାଗୁଛେ ଖାଲି ଦେଖୁନ୍। ପୁରା ଏଟା ଆକ୍ଚୁଆଲି ଜୟ ଅଙ୍ଗରା। ଜୟ ଅଙ୍ଗରା ଏଟା। ଏଟା ସେ ପଥର କୋଇଲାର ଜୟ ଅଙ୍ଗରା ଏଟା। ଏଟା ଦେଖୁନ୍। 23,000। 23,000। 23,000 ଟଙ୍କା ଦେଖୁନ୍, କେତେ ବଢିଆ ଲାଗୁଛେ। ଆର୍ କେନ୍ତା ଲାଗୁଛେ ଶାଢ଼ୀ ପିନ୍ଧଲେ, କେନ୍ତା ଦିଶୁଥିବା ସେ ଯେ 25-27 ହଜାର, 30,000 ଉପରକେ ବୋଲବେ ଦେଖୁନ୍, ହେନ୍ତା ଟାଇପର ଏଟା ଫୁଲ ଟିସୁ ଆପଣ ମାନେ ଘିନବା ଲାଗି ପାଇବେ, କେତେ ବଢିଆ ଦିଶୁଛେ। ଏଟା ଗୋଟେ ତ ଆର୍ ଉଞ୍ଚାଟା। ମହୁଲ ବେଟାରେ ଫୁଲ ଟିସୁ। ମହୁଲ ବେଟାରେ ଫୁଲ ଟିସୁ ଦେଖୁନ୍। ତାର ସବୁ କାମ ଦେଖିବେ ବୋଇଲେ ଲୁଭେ ହେଇଯିବେ। ଏଟା ମାନେ ସେ ହିରୋଇନ ମାନେ ପିନ୍ଧଲା। ହଁ, ହିରୋଇନ ମାନେ ପିନ୍ଧଲାଟା। ଏଟା ଦେଖୁନ୍, ସେ ଛୁଇ ଲୋକ ନାଇଁ ପିନ୍ଧି ପାରନ୍, ଯାର ପଇସା ଅଛି ପିନ୍ଧବା, କାଣା କହେମା। ବଡ ନେତା ମନ୍ତ୍ରୀ ମାନଙ୍କର ଏଟା। ଆଁଚଲଟା ଦେଖୁନ୍ ନା, କେନ୍ତା ଲାଗୁଛେ। ଫୁଲ ଟିସୁ। ଫୁଲ ଟିସୁ ଦେଖୁନ୍ ଏଟା। କେନ୍ତା ଲାଗୁଛେ ଖାଲି ଆଁଚଲ ପୁରା ଦେଖୁନ୍। ବଢିଆ ଲାଗୁଛେ। ତାର ବଡି 26,000 ପଡୁଛେ ଏଇଟା। 26,000 ଟଙ୍କା, ତାର ମାନେ କହଲି ପରେ ଫୁଲ ଟିସୁ ପାଟ ମଧ୍ୟରେ ରାଜା। ଆର୍ ତାର ପରେ ଫେର୍ କାମ ଦେଖୁନ୍ ବ୍ଲାଉଜର। ବ୍ଲାଉଜ ପିସ୍ ୱାର୍କ ବାଲା ଫେର୍। ୱାର୍କ ବାଲା। ମହୁଲ ବେଟା ଦେଖୁନ୍, ଫୁଲ ଟିସୁ ଫେର୍ blouse piece. Blouse piece work. ଏକ ନମ୍ବର ଅଛି ଶାଢ଼ୀ ଆଜ୍ଞା, ବହୁତ ବଢିଆ ଲାଗଲା। ବହୁତ ବଢିଆ ଶାଢ଼ୀ ଅଛେ, ଜଲଦି ଜଲଦି ଅର୍ଡର କରୁନ୍। ଆହାଦେ ତ ଏଟା ଦାମକିଆ ଜିନିଷ ଆଏ, ଜହ ବି ନା ରଖି ପାରୁନ୍ ଷ୍ଟକ୍। ଯେତ୍କି ଅଛେ ବି ଅଛେ, ଜଲଦି ଅର୍ଡର କରୁନ୍, ସରିଯିବା ବୋଇଲେ ଫେର୍ ମତେ କମ୍ପ୍ଲେନ୍ କରିବେ ବୋଇଲେ ମୁଇଁ କାଁ କରମି? ଆଉ ଏଥିରେ ଯଦି ଅର୍ଡର କରବାର ଲାଗି ଚାହୁଁଛନ୍, ଏତାର ପୁରା ଫଟୋ ଫଟୋ ବି ଦେମା, ଦେମା। ଭିଡିଓ କଲରେ ଦେଖୁନ୍ ବେଲେ ବି ଦେଖେ, ଆପଣ ଯେନ୍ତା ବଲବେ ସେନ୍ତା ହିସାବେ ଆପଣଙ୍କୁ ଅର୍ଡର କରବାର ଲାଗି ସୁବିଧା କରାଯିବା। ଆଉ ଗୋଟେ ଅଛେ ଅରିଜିନାଲ ପାଟରେ ଭଲ କଲରଟେ, ଡବଲ ଧଡ଼ି। କଷ୍ଟଲିଟା ଗୋଟେ ଅଛେ। ପାଟର ତାର ମାନେ ଆଜି ଏଇଟା ଲାଷ୍ଟକେ। ଲାଷ୍ଟ ହେ। କଷ୍ଟଲି, ଏଇଟା କଷ୍ଟଲି ବୋଲି ମୁଇଁ ଲାଷ୍ଟ ରଖିଥିଲି। ଆଉ ଆପଣ ଅପେକ୍ଷା କରୁଛନ୍ କଟନ ଶାଢ଼ୀ ମାନେ ପୁରା ଧମାକା ହେବା ଯେନ୍ ହେଇଯିବା। ଏଇଟା ଦେଖୁନ୍। ଏଇଟା ତାର ଦେଖୁନ୍ କଲର କମ୍ବିନେସନ। ମାଛ ଧଡ଼ି ଫିର ଅଛେ, ପିଓର। ମାଛ ଧଡ଼ିରେ ଫିର ପାଟ ଅରିଜିନାଲରେ। ପିଓର ପାଟ। ପିଓର ପାଟ। ଆଁଚଲ ଆଜ୍ଞା, ମୁଇଁ ପହଲା ଦେଖୁଛେଁ ଏନ୍ତା ଆଁଚଲ। ଏଇଟା ହଁ ପହଲା। ମୋର ଅର୍ଡର ଦୁସରା ମାନଙ୍କର। ଆଜ୍ଞାଙ୍କର ଚଏସ୍। ଆଉ ଏଇଟା ବଡି। ବଡି ଦେଖୁନ୍, ପସନ୍ଦ ତାକର ସରିଗଲା କଥା। 16,500। 16,500 ଏକଦମ ବେଷ୍ଟ ଅଛେ। ଦେଖୁନ୍ କେତେ ବଢିଆ ପୁରା ନୂଆ ଡିଜାଇନ, କେନ୍ତା କଲର ଟିକେ ଦେଖୁନ୍। 16,500 ଟଙ୍କାରେ। କେନ୍ଟା ଦେଖମା? ହଁ, ସମ୍ବଲପୁରୀ ବଡ଼ରୁ ଛୋଟ ତକ ମୁଇଁ ଦେଖଉଛେଁ, ବଡ଼ରୁ ଛୋଟ ତକ ଦେଖାମି। ଆର୍ ଭଲ୍ ଭଲଟା ଦେଖାମି, ଯେନ୍ଟା ଭଲ୍ ଭଲ୍, ପୁରା ଚମକି ପଡବେ, ଏନ୍ତା ଶାଢ଼ୀ ମାନେ ଦେଖମା। ଏଇଟା ଦେଖୁନ୍। ତା ଧଡ଼ି ଛୋଟ ଧଡ଼ି, ବାକି ମୁଗ୍ ମୁଗ୍ ଧଡ଼ି ବାଟସନ୍ ବି ଜନେ ଜନେ। ଏ ଦେଖୁନ୍, ଛୋଟ ଧଡ଼ି ବାଲା ଦେଖୁନ୍। ଛୋଟ ଧଡ଼ି। କେତେ ବଢିଆ ଲାଗୁଛେ, ସପ୍ତା ବାଲା ଥାଇକରି ମୁଗ୍ ମୁଗ୍ ବାଲା ଧଡ଼ି। ହଁ। ଏ ଦେଖୁନ୍, କଲର କମ୍ବିନେସନ କେନ୍ତା ଅଛେ, ଏଟା ତାର ଆଁଚଲ। ଆଁଚଲଟା ଦେଖି ଦେଖୁନ୍। ଏଥି ଫେର୍ ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ବି ଆସିଯିବା ଏଥି। ଏଟା ଦେଖୁନ୍, ତାର ବଡି। ବଡିଟା ଦେଖୁନ୍, ସବୁ ନୂଆ ନୂଆ ଡିଜାଇନ। ସବୁ ନୂଆ ଡିଜାଇନ, 6500। 6000, ପ୍ରତ୍ୟେକ ହପ୍ତା ପୁରା ବଦଲି। ହଁ, ମୋର ସବୁଟା ନୂଆ। ମୁଁ ଜୁନାଟା କେବେ ଗୁଟେ ବି ନା ଦେଖେଁ। ଥିଲେ ବି ଥିସି, ମୁଇଁ ନା ଦେଖେଁ। ନା ଦେଖା ହୁଏ। ଏଟା ବି ଦେଖୁନ୍ ଗୁଟେ। କିଶୋର ଆଜ୍ଞାଙ୍କର ହେଟା ଗୁଟେ ବାହାଦୁରୀ। ମୋର ବାହାଦୁରୀ, ହଁ, ମୁଇଁ ନାହେଲେ ଭିଡିଓ ନାଇଁ କରେ। ମୁଁ ନା ପଛେ କରମି। ନା ପଛେ କରନ୍, ଲେକିନ୍ ଯେନ୍ଟା ହଁ, ନୂଆଟା ନାହେଲେ ନାଇଁ କରେ, ବେଶ। ମୋର କଥା ଏଟା। ସବୁ ନୂଆ ନୂଆ କଲେକ୍ସନ ପରେ ଦେଖି ମୁଁ ପୋଷ୍ଟର ଦେଇଛେ। ଏଟା ତାର ଆଁଚଲ। ଆଁଚଲ। ଏଟା ତାର ବଡି। ବଡି ଦେଖୁନ୍। 6600। ଏଡ଼କି ବଡ଼ ଶାଢ଼ୀ? ଏଡ଼କି ବଡ଼ ଶାଢ଼ୀ 6600। ଦେଖୁନ୍ ଆଜ୍ଞା, ରେଟ୍ ଗୁଟା ବଦଲି ବଦଲା ଗଲା ଟିକେ ଦେଖୁନ୍, ମତେ ତ ନାଇଁ ଲାଗବାର, ସତ୍ ଲାଗବା। ନାଇଁ, ନାଇଁ, 6600। 6600ରେ ଦେଖୁନ୍, ସପ୍ତା ବାଲା ଶାଢ଼ୀ। ସପ୍ତା ବାଲା। ବ୍ଲାଉଜ ପିସ୍ ସବୁଥି ଅଛି। ବ୍ଲାଉଜ ପିସ୍ ସବୁଥି ଥାଇ, କ୍ୱାଲିଟି ଟିକେ ଦେଖୁନ୍। ସଲିଡ୍ ଶାଢ଼ୀ ମାନେ ପାଇବେ, ମୁଇଁ ଲୋକ୍ ଆସୁନ୍ ବଲସି, ମୁଇଁ ଜହ ଏଟା ନାଇଁ। ଜଲଦି ଜଲଦି ଶାଢ଼ୀ ସରୁ। ଶାଢ଼ୀ ସରୁ। ଏଟା ଡବଲ ଚେସ୍ ପଟି ଆର୍ ସପ୍ତାର ଅଛି। ଡବଲ ସପ୍ତା ବାଲା ଶାଢ଼ୀ। ଡବଲ ସପ୍ତା ବାଲା ଶାଢ଼ୀ। ଏ ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ ଟିକେ ଦେଖୁନ୍। ଏ ସବୁଥି ବ୍ଲାଉଜ ପିସ୍ ଥିସି। ମୁଇଁ ଯେନ ବ୍ଲାଉଜ ପିସ୍ ନାଇଁ ଥିବା କହିଦେବି, ବାକି ମୁଇଁ ଦେଖାତେ ଯାଉଛେଁ, ସବୁଥି ବ୍ଲାଉଜ ପିସ୍ ଅଛେ ବୋଲେ ଭାବ। ଏକ ମୁଜା ଅଛେ ବ୍ଲାଉଜ ପିସ୍। 8000। 8000 ଟଙ୍କା ଦେଖୁନ୍, ଡବଲ ସପ୍ତା ବାଲା। ଡବଲ ସପ୍ତା। ଏକ ନମ୍ବର ଶାଢ଼ୀ ଏଟା ଦେଖୁନ୍, ଯେନ୍ଟା ଏଟା ଗୁଟେ ଦେଖୁନ୍, 8100। 8000। ଏଟା ବି ହେନ୍ତା ସପ୍ତା। କଲର, ଲାଇଟ୍ କଲର ଅଛେ। ଆର୍ ଜହ ନା ଖୋଲୁ ହେନ୍ତା ଥିବା। 8100। 8100। ଏଟାର ପୁରା ଫଟୋ ମାଗବେ, ଯେନ୍ଟା ନାଇଁ ଖୋଲି, ଆଞ୍ଚଲର ବି ପୁରା ଦିଆ ହେବା, ଯାହା ଏଟା ଗୁଟେ ଶାଢ଼ୀଟେ ନୂଆ ଆଇଛେ, ଆର୍ ବହୁତ ମତେ ଭଲ୍ ଲାଗଲା ତାର କାମ ଦେଖିକରି। ଦେଖୁନ୍ କେନ୍ତା ଅଛେ, ଇହାଦେ ସେ ତାର ପ୍ଲେନ୍ଟା ଯେନ୍ ଖୋଲସନ୍ ଦେଖୁନ୍। ଖୋଲସନ୍ ଯେନ୍, ଆର୍ ଦେଖୁନ୍ ନା କେନ୍ତା ଧଡ଼ି ବାଲା ଦେଖୁନ୍। କେନ୍ତା ଧଡ଼ି ଆର୍ କଲସ ହେଇଛେ ପୁରା ଏକ ନମ୍ବର ଅଛେ ଡିଜାଇନଟା। ପୁରା ସିରା ବସିଛେ ବଲବା। ଏଟା ତାର ଆଞ୍ଚଲ। ଆଞ୍ଚଲଟା ଟିକେ ଦେଖୁନ୍। ଏଟା ତାର ବଡି। ବଡିଟା ଦେଖୁନ୍। ଏକ ନମ୍ବର ଅଛେ, ଜୋରଦାର ଅଛେ। 6000। 6000 ଟଙ୍କାରେ ଦେଖୁନ୍। ତାପରେ ଆସିଗଲା ଟିକେ ଦାମୀ ଦାମୀଟା ବି କମ୍ ବେଶୀ ଏନ୍ତା ଅଛେ। 8400। 8000। ଶାଢ଼ୀ ପୁରା ସପ୍ତାଟା ଦେଖୁନ୍ କେନ୍ତା ଲାଗୁଛେ ଯେ ପୁରା ଅକଲିଆ ଲାଗୁଥିବା, ଯେନ୍ତା ବି ଦେଖାମା ଅକଲିଆ ଲାଗୁଥିବା। ଅକଲିଆ ଲାଗବା ଦେଖୁନ୍, ପୁରା ନୂଆ ନୂଆ ଡିଜାଇନ। ପୁରା ନୂଆ ନୂଆ ଡିଜାଇନ। ଏଟା ତାର ଆଞ୍ଚଲ। ଏଟା ତାର ବଡି। ବଡି। 8400। 8400। ଯେନ୍ ମାନେ କ୍ୱାଲିଟି ବାଲା ଏକ ନମ୍ବର ଶାଢ଼ୀ ଖୋଜସନ୍, ଇନକେ ଡାଇରେକ୍ଟ ଆବେ, କାହିଁ ହଁ, କାହିଁ ପଚରାବାର ନା ପଡୁ। ଡାଇରେକ୍ଟ ସିଧା ପହଞ୍ଚିବେ ଦେଖୁନ୍। ଏଟା ଦେଖୁନ୍, ଅଫିସ ପାତି ଯିବାର କଲର ବାଗିରା ଯେନ୍ କହେସୁଁ ଏନ୍ତାଟା। ଅଫିସ ପାତି ଯିବାର ଲାଗି ଏଟା ଦେଖୁନ୍। ପୁରା ସଲିଡ୍ ଅଛେ ହୋ। ମାଜିଷ୍ଟ୍ରେଟ, କଲେକ୍ଟର। ଆଞ୍ଚଲ ବି ଦେଖୁନ୍ କେନ୍ତା ଲାଗୁଛେ। ଲେଭେଲ ଶାଢ଼ୀଟା ଦେଖୁନ୍, ଆଞ୍ଚଲ। ଆର୍ ତାର ବଡି। ଏଟା ଦେଖୁନ୍। 6500। 6500 ଟଙ୍କାରେ ଦେଖୁନ୍। ସଲିଡ୍ ହେବା ତାହାକେ, ଯେ ବି ନେବା ପୁରା ସଲିଡ୍ ପୁଷାବା। ସଲିଡ୍, ସଲିଡ୍ ପୁଷାବା। ପୁରା ଏଟା ବି ଦେଖୁନ୍। ଶାଢ଼ୀ ମାନେ ଯେନ୍ଟା। ହଁ, ହଁ, ହଁ। ଏଟା ବି ଛଅ ଧଡ଼ି। ତାର କଲର କମ୍ବିନେସନ କେନ୍ତା ପୁରା ଗୁଟେ କିସମେ କରିଛେ, ପୁରା ତିନ୍ କଲର ଭରିଛେ, ଏଟା ବଡ଼ଟେ କଥା। ଏଟା ତାର ଆଞ୍ଚଲ, ଆଞ୍ଚଲ ବି କିଛି କମ୍ ନାଇଁ ନ, ପୁରା ସଲିଡ୍ ଦେଇଛେ। ପୁରା ବଢ଼ିଆ କଲର, ଆଜ୍ଞାକର ପସନ୍ଦ ବେଲେ ସରି ହେଇଗଲା କଥା। 32 ବରଷ ହେଇଗଲା ପରେ ମୋର ବେପାର କରବାର କେହି କମ୍ପ୍ଲେନ ନାଇଁ କରନ୍। 6500। 6500, ଏଟା ନୂଆ ବରଷ ହେଲେ 33 ବରଷ ବଲବୁ। 33 ଲାଗବା ତାପରେ ଆଉ 2-3 ମାସ ଗଲେ, 2 ମାସ ଗଲେ ବାବୁ। 2 ମାସ ଗଲେ 33 ବରଷ। ଏଟା ଗୋଟେ ଦେଖୁନ୍, ଡିଜାଇନ ଦେଖୁନ୍, ତାର ଫେର କଲର ଅପସନ ଅଲଗା ଆଇଛେ ଇଥରଟା। ଶାଢ଼ୀ ଯେ ବି ଦେଖବା ଜିମି ଆର୍ ତାନୁ ଆନମି ବଲବା, ଟାକିଥିବା ପଛେ ଯଦି ନା ଆସି ପାରୁଥିଲେ ହେନ୍ତା। ହେନ୍ତା ଜୁଗୁଥିସନ୍ ଆଜ୍ଞା, ଜୁଗୁଥିସନ୍। ଶାଢ଼ୀ ଏଟା କେବେ ଆଇବି, କେବେ ଆଇବି। ଏଟା? ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍। ଏକ ନମ୍ବର। 7000। କେତେଟା କଲର ହେଇଛେ ଦେଖୁନ୍, ତଲେ ଉପରେ ମଝିନ କେତେଟା କଲର। କଲର ଅଛି ଦେଖୁନ୍, ଚାରଟା ପାଞ୍ଚଟା କଲର ଗୁଟେ ଶାଢ଼ୀ। ହଁ, ହଁ, ହଁ। ହେନ୍ତା ଶାଢ଼ୀଟା ଦେଖୁନ୍। 7000 ଏଟା। 7000 ଟଙ୍କାରେ ଫେର୍। ଏଟା ବି ଗୁଟେ ଦେଖୁନ୍। ଏଟା ବି ଅଛେ 7000। କଲର କମ୍ବିନେସନ ମାନେ ଏନ୍ତା ପଚରଉଥିବେ କେନ ଆନସୁ ବୋଲିକରି। ଏଟା ଆଠ ଧଡ଼ି ଅଛେ ଆଜ୍ଞା, ଟିକେ ଜହ ହେଇଯିବା ଦେଖୁନ୍। 7000। 7000 ଏଟା ଦେଖୁନ୍। 7000। ମତେ ଜହ ପାଇଲେ। ହଁ, ହଉ ପଛେ କେ 7000 ନଉନ୍। ଆଚ୍ଛା। ଗ୍ରାହକ ଶାନ୍ତି ହଉନ୍, ସନ୍ତୋଷ ହଉନ୍ ଯେ ଫେର୍ ଯିବେ, ତାମାନେ ଗୁଟେ କଥାରେ ଗୁଟେ ଅଛେ। ଆଜ୍ଞା, କଥାରେ ଓଜନ ଅଛେ। ହଁ। ଆଜ୍ଞା, କହିଦେଲେ ବେଲେ ହେଇଗଲା। ହେଇଗଲା। 7000। 7000 ଟଙ୍କା ଦେଖୁନ୍, ଆଠ ଧଡ଼ି ବାଲା। ଏଟା ଗୁଟେ ଦେଖୁନ୍। ଫୁଲ୍ ଧଡ଼ି ଆଏ। ଫୁଲ୍ ଧଡ଼ି। ବାକି ସଲିଡ୍ ନାଇଁ ଲାଗୁଛେ ବେଲେ କହେବେ, ଭଲ୍ ଲାଗୁଛେ। ଆର୍ ଦାମ୍ ବି ଇଟା ମୁଇଁ ଠିକ୍ ଦେଇଛେଁ। ଆର୍ ୟାକର ଶାଢ଼ୀ ଦେଖବେ କେତେ ଚିକନ ଅଛେ ଯେ ଦେଖୁନ୍। ଆର୍ ଦେଖୁନ୍। ଆଇରନ୍ ମାରଲା ବି। ହଁ, ହଁ, ଆଞ୍ଚଲ ବି ଦେଖୁନ୍, କେତେ ମୁସ୍କିଲ ଆଞ୍ଚଲଟେ ପଡ଼ିଛେ। ଆଞ୍ଚଲ ଦେଖୁନ୍, ମୁସ୍କିଲ। ସ୍ୱସ୍ତିକ କାଣା ଗୁଟେ ପଡ଼ିଛେ ସେ ଇଏର। ଏଟା ଦେଖୁନ୍। ବଡି ଦେଖୁନ୍, ଶଙ୍ଖନାଦ ସବୁ ହେଇକରି। 5300, ଫୁଲ୍ ଧଡ଼ି ଏ, ହେଥିର୍ ଲାଗି ତ କମ୍ ଅଛେ। 5300 ଟଙ୍କାରେ ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାଇବେ। ଏଟା ଗୁଟେ ଦେଖୁନ୍, ହେ ଫୁଲ୍ ଧଡ଼ି, 5400। 5400 ଟଙ୍କାରେ ଜବରଦସ୍ତ ଲାଗୁଛେ। ସବୁ ଏଟା ରାମା ଗ୍ରୀନ କଲର ପରେ। ଏଟା ତାର ଆଞ୍ଚଲ। ଏଟା ଆଜ୍ଞା, ଡେବ୍ରି ଆଡ଼େ ଗୁଟେ କଲର ଦିଶବା, ଭୁଇଁ ଆଡ଼େ ଗୁଟେ କଲର ଦିଶବା। ହେନ୍ତା ଶାଢ଼ୀ ଏଟା ଦେଖୁନ୍। 5400। 5400, ଏଟା ଯେନ୍ଟା 8-9,000 ଟଙ୍କାରେ ଆସେ। ହଁ, ହେନ୍ତା ଦିଶୁଥିବା। ହେନ୍ତା ଶାଢ଼ୀ କଲର ଏଟା। ଏଟା ଗୁଟେ ହେଲା 6000। 6000 ଟଙ୍କା ଏଟା। ଚଉଡ଼ା ଧଡ଼ି। ଇଟା ତ ମୁଇଁ ବହୁତ ଅଛେ ମୋର୍ନ, କିଛି ନାଇଁ 50-60 ପିସ୍ ଅଛେ, ଏନ୍ ଗୁଦାମ ଘର ଦେଖେଇଥିଲି। ଆଉ ମୁଇଁ ସବୁଟାକେ କାଁ କରି ଆନମି, ସବୁ ଥର ଦେଖାମି ବୋଲିକରି ମୁଇଁ ଗୁଟେ ଡେମୋ ଦେଖଉଛେଁ। ଏଟା ତାର ଆଞ୍ଚଲ। ଆଞ୍ଚଲ ବି ଦେଖ ନା କେନ୍ତା ଲାଗୁଛେ ଯେ ପୁରା ଚଢ଼େଇ ମାନେ ଉଡ଼ଲା ଉଡ଼ଲା ଜଙ୍ଗଲର ପୁରା ସେ ଚଢ଼େଇ ମାନେ। ସିନେରୀ ବି ଦେଇଛେ। ହଁ, ଏଟା ତାର ବଡି। ବଡିଟା ଦେଖୁନ୍। 6000। 6000, ଡବଲ। ଏଟା ତ ମୋର୍ ପାଖେ ଆର୍ ବହୁତ ଅଛେ, ଯେ ନେବା ବି ଆମେ ଫଟୋ ପୁରା ଗାନା ମାଗଲେ ବି ଦେଇ ପାରମା, ମୁଇଁ ବାକି ଗୁଟେ ଡେମୋ ଦେଖେଇଛେ, ହେତ୍କି ଦେଖା। ଡେମୋ ଦେଖା ହେଲା, ଏଟା ଗୁଟେ ଦେଖୁନ୍। ଏଟା ଗୁଟେ ଦେଖୁନ୍, 4200 କେ। ଏଟା ଦେଖୁନ୍, କମ୍ ରେଞ୍ଜର ଆସିଗଲା। କମ୍ ରେଞ୍ଜର ଆସଲା, ମୁଇଁ ପୁରା ବଡ଼ ଛୋଟ ଦେଖାଲି ଆଜକା। ବିହାଘରିଆଟା ଯେନ୍ ଖୁସ୍। ହଁ, ସବୁ ପାଇବେ। 4200 କେ ଡବଲ ସପ୍ତା। 4200, ଡବଲ ସପ୍ତା। ଖୁସ୍ ହେଇଯିବେ ଦେଖୁନ୍। ଏଟା ତାର ବ୍ଲାଉଜ ପିସ୍ ବି ଅଛେ। ଆଞ୍ଚଲ ଦେଖୁନ୍। Blouse piece. ଏଟା ତାର ବଡି। ବଡି ଡବଲ ସପ୍ତା। ଡବଲ ସପ୍ତା, 4200। 4200 ଦେଖୁନ୍, ଖୁସ୍ ହେଇଯିବେ, ଖୁଜି ଖୁଜି ଆସବେ। ଏଟା ଗୁଟେ ଆସଲା 5500 କେ। 5500। ଲେକିନ୍ ଇ ଶାଢ଼ୀ ମନେ କି ଯେଭେ ବି ଖଣ୍ଡେ ଆସେ କି ନି, ହଁ। ହେ ଦିନ ହିଁ ସରି ଯାସି। ଇଥର ବି ଆଇଛେ, ଜଲଦି ଅର୍ଡର କରୁନ୍। ଇଟା ବହୁତ ଲୋକ ମାଗସନ୍, ବହୁତ ପଚରଥିସନ୍ ଅଛେ କେଁ ବୋଲି କରି। ଇଟା ସେ ପହଲା ସରଲା ଶାଢ଼ୀ। ପହଲା ସରଲା ଶାଢ଼ୀ। ଇଟା ତାର ଏଇଟା ଇଥର ପାଇଛେ, ବହୁତ ଦିନୁ ଚାର ପାଲି ପାଞ୍ଚ ପାଲି ତକ୍ ନାଇଁ ପାଉଥିଲି। ଇଟା ଯେନ୍ ମାନେ ବାଉନୁଛନ୍, ବାଉନୁଛନ୍, ଇଟା ଦେଖି ପକାଲେ। ହଁ, ଦେଖୁନ୍ କେନ୍ତା ଲାଗୁଛେ ଯେ। ପସନ୍ଦ 5500 କି କିଛି ତାନେ ବଡ଼ଟେ କଥା ନାଇଁ ସେ। 8000, 9000 ଶାଢ଼ୀ। ହଁ, ହେନ୍ତା ଦେଇଛେ, ପୁରା କାମଟା ଏନ୍ତା ଅଛେ। 5500। 5500। 500 ଏଟା। ଇଟା ଗୋଟେ ଦେଖୁନ୍। 4300 କେ। 4300 ଟଙ୍କା। କଲର ତ ପୁରା ମତେ ସେନ୍ତା ଫିର ବେବି ପିଙ୍କ କଲର ବେଲେ ଛୋଟ ଶାଢ଼ୀ ମାନକେ ବି ବନେଇ ଦଉଛନ୍ କେତେ କେନ୍ତା ଦେଖୁନ୍। ଆଜ୍ଞାକର ସେ ହଁ, ଦେଖୁନ୍ କଥା ଶୁନିକରି ସେ ବୁନକର ମାନେ ବି ହଁ, ଆଜ୍ଞା ବସନ୍। ହଁ। ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡି। ତୁଇ ନୂଆ ଡିଜାଇନ ଟେ ଦେ ବେଲେ ସେ ବାହାର କରିକି ଦେବା ହିଁ ଦେବା। ହେନ୍ତା ଏଟା ଦେଖୁନ୍, ଏଟା 4300। ଦେଖୁନ୍, ଧଡ଼ି ଥାଇକି ଦେଖୁନ୍, 4300 ଟଙ୍କାରେ। ପେପର ଇଟା ହେତାର କଲର ଅପସନ ଅଲଗା, ମୁଇଁ ଏଟା ପୁରାନା ଦେଖେଁ, ଏଟା ବି ହେଟା। 4300 ଟଙ୍କା। 4300। ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ, ପହଲା ଥର ପିନ୍ଧବେ ଏଟା ଦେଖୁନ୍, ଯିଏ ବି ପିନ୍ଧବେ। ଇଥର ଥାନ ଏଟା ଆଏଲା, ତାପରେ ଥାନ ବି ଦେଖୁନ୍, ନୂଆ ଡିଜାଇନ, ଥାନ ସବୁ ନୂଆ ନୂଆ କାମ ବାକିଟା, ରେଟ୍ ମାନେ ବି ଠିକ୍। ହୋଲସେଲ ରେଟ୍ ସବୁ ଦିଆ ହଉଛେ। ହୋଲସେଲ ନୁ ବି ଶସ୍ତା ହେବା ଟାଇମ। ଲାଲ କଲର ବହୁତ ବଢିଆ ଦିଶୁଛେ ଏଟା, ବଢିଆ ଲାଗଲା ଶାଢ଼ୀଟା। ଏଟାର ରେଟ୍ କାଣା ଆସବା ଆଜ୍ଞା? 3000। 3000। 3000। ବ୍ଲାଉଜ ପିସ୍ ବି ଅଛେ। ଆଞ୍ଚଲ ବି ଦେଖୁନ୍। ଏଟା ତାର ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍, 3000 ଟଙ୍କା। 3000 ଟଙ୍କା। ନେକ୍ସଟ ଅଛେ ଦେଖୁନ୍ କଲେକ୍ସନ। ଏଟା ଗୋଟେ ଦେଖୁନ୍ 3100, ଏଟା ଦୁସରା କଲର ମାନେ ଆସୁଥିଲା ବିକୁଥିଲି, ତାର ଲାଲ କଲର ଦେଇଛେ, ବଢିଆ ଲାଗୁଛେ। ବାଢୁନ ଗଛ, ବାଢୁନ ଗଛ, ମୋର କଫି କଲର ଆଉଥିଲା। ବହୁତ ଫେଭରେଟ ଥିଲା, ସେଟା ସରି ଯାଉଥିଲା, ଏଥର ଲାଲ କଲର ବନେଇ ବୋଲଛେ। ମେହେନ୍ଦି କଲର ଧଡ଼ି। ମେହେନ୍ଦି କଲର। ଏ ଦେଖୁନ୍, ଏଟା ତାର ଆଞ୍ଚଲ। ପୁରା ଏକର ଶାଢ଼ୀ ମାନେ ଦେଖୁନ୍, ସବୁ କହିଲି ପୁରା ଆଇରନ୍ ମାରଲା। ଆଇରନ୍ ମାରା ମିତାଲ ପୁରା, ପୁରା ଦେଖୁଥିସନ୍ ପରେ କହେସନ୍, କିଶୋର ଘରର ଶାଢ଼ୀ କେନ୍ତା ଏତ୍କି ବଢିଆ ରହୁଛେ, ଆର୍ ଆମେ କେନ୍ତା ନା ପାଇବାର୍ ବୋଲୁଛନ୍ ଲୁକେ, ଏନ୍ତା ମତେ କହେସନ୍, ବେପାରୀ ମାନେ କହେସନ୍। ଥରେ ନେଇଗଲା କି ଯିଏ କିନି ଖୋଜି ଖୋଜି ଆସନ୍। 3100। 3100 ଟଙ୍କା। ଏଇଟା ସେଟା ସେ ଶାଢ଼ୀ ଦୁକାନ, ଆପଣ ମାନେ ଆସିକରି ଘିନବେ, 32 ବର୍ଷ। ହଁ, 32 ବର୍ଷ ହେଇଗଲା, କେହି କମ୍ପ୍ଲେନ ନାଇଁ କରେ ନା, ମତେ ସବୁବେଳେ ଲୋକ କହୁଛନ୍, "ଆ ବୋ ବାବୁ, ଆ ବୋ ବାବୁ", ମୁଇଁ ନାଇଁ ଯାଇପାରେ ବୋଲଛେ। ଆଉ ଏଇଟା ମୋର୍ ଦୁକାନ ଏଇଟା। ଦୁକାନ, ଘରେ ହିଁ ଦୁକାନ ଅଛେ। ହଁ, ଏଇଟା ଦେଖୁନ୍, ଗୋଟେ ଏବେ ହୋଲସେଲ ଟେରାକୋଟା ଡିଜାଇନ। ଶାଢ଼ୀ ବିହା ବରପନ ଲାଗି ଆସୁନ୍। ସବୁ, ସବୁ ଦେମା। ଏ ନୁ ଜେଡ୍ ସବୁ ନେଇ ପାରବେ। ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍। କେନ୍ତା ଆଞ୍ଚଲଟେ ପଡ଼ିଛେ। ଶାଢ଼ୀ ଜାନିକରି ଆଞ୍ଚଲଟେ ବି ହେଇଛେ। ଆଉ ବଡିଟା ଦେଖୁନ୍। ଏଇଟା ବଡି ତାର। 3300। 3300 ଟଙ୍କା ମାତ୍ର। ଏଇଟା ତାପରେ ଆଏଲା ପ୍ଲେନ ରେ। ସବୁଥିରେ ମୋର ଜଣାଶୁନା ଶାଢ଼ୀ ଡିଜାଇନ ମାନେ ଆଏଲାନ, ତାପରେ ଫିର ଡିଜାଇନ ଟିକେ ଏଇଟା କରି କରି, ଏଇଟା ଆଏଲାନ 3400। 3400 ଟଙ୍କା। ଏ ଦେଖୁନ୍, ତାର ଶାଢ଼ୀର ଖାସିୟତ କ୍ୱାଲିଟି, ଖାସିୟତ ଦେଖୁନ୍ କେନ୍ତା ଅଛି ଯେ। ଏ ସବୁ ଉଲ୍ଟିଆ ଚଉଦ। କିଛି ନା, ଉଲ୍ଟିଆ ଚଉଦଲେ ବି ଢାଲା। ଏଇଟା ତାର ଆଞ୍ଚଲ। ଏଇଟା ତାର ବଡି। ବଡିଟା ଦେଖୁନ୍। 3400। 3400 ଟଙ୍କା। 120 ନମ୍ବର ସୂତା, 1 ନମ୍ବର ସୂତା, ଗ୍ୟାରେଣ୍ଟି କଲର, ଗ୍ୟାରେଣ୍ଟି କ୍ୱାଲିଟି। ପୁରା ଗ୍ୟାରେଣ୍ଟି। ଏଇଟା ବି ଗୋଟେ ଦେଖୁନ୍, ସବୁ ନୂଆ ନୂଆ ଏଥର ଆଇଛେ, ପୁରା ସବୁ ନୂଆ କଲେକ୍ସନ ଦେଖା ହଉଛି। କେନ୍ସିଟା ବି ଆଘଟା, ଆର ଭିଡିଓଟା ବି ନୁହେଁ, ସେଟା ପୁରା ସବୁ ନୂଆ। ଏଇଟା ବି 3400 ଅଛେ। 3400। ସଲିଡ ଅଛେ ତାର ଡିଜାଇନଟା, ତଲକେ ବର୍ଡର ଯେନ୍ତା ଅଛେ ନି। ୟାକର ଖାସିୟତ ଅଛି, ପ୍ରତ୍ୟେକ ହପ୍ତା ବଦଲି। ପୁରା ନୂଆ, ପୁରା ନୂଆ। ନୂଆ ନୂଆ ଲେଟେଷ୍ଟ କଲେକ୍ସନ। 3400। 3400 ଟଙ୍କା। ଏଇଟା ହେଲା, ଏଇଟା ବହୁତଟି ଅଛେ, ମୁଇଁ ଗୁଟେ ପିସ୍ ତାର ଏଇଟା ଦେଖାମି, ଆର୍ ବାକି ସବୁ ଥୁଇଦେମି। 3500। 3500 ଟଙ୍କା। ଏଇଟା ତାର କଲର ଦେଖୁନ୍। କଲର ଦେଖୁନ୍, ଏଇଟା ତାର ବଡି। ବଡିଟା ଏଇ ବଡି ବୋଲଛେ, ଆଞ୍ଚଲ। ଆଞ୍ଚଲ। ଆର୍ ତାର ବଡି ଦେଖୁନ୍। ଏଇଟା ତାର ବଡି। ସେ ଝୁରିକାତି, ଝୁରିକାତି ଡିଜାଇନ। ପୁରା ହେନ୍ତା ଅଛେ। 3500। 3500 ଟଙ୍କା। ଏଇଟା ତାର କଲର ପିସ୍ ମାନେ କଲର ଅପସନ ଅଲଗା ଅଛେ, 3500। 3500, ଯାହାକେ ଯେନ୍ କଲର ପସନ୍ଦ। ଯାହାକେ ଯେନ୍ କଲର ପସନ୍ଦ ହେବା, ବହୁତଟି ଅଛେ। ଟିକ୍ ମାରିକି ପଠାବେ ଯେ। ପଠାବେ, ଆମେ ପଠେଇଦେମା। 3500। 3500 ଟଙ୍କା। ଆପଣ ଦିଲ୍ଲୀ, ମୁମ୍ବାଇ, ସବୁ କଲର ଅଛେ, ଚିନ୍ତା ନାଇଁ କରୁନ୍। ଆଜ୍ଞା। ଏଇଟା ବି 3500। 3500 ଟଙ୍କା। ଏଇଟା ବି 3500। ସବୁ ହେ ଡିଜାଇନ, ସବୁ ମୁଇଁ ଟିକେ ଟିକେ ଦେଖେଇ ଦେଇଛେଁ। ସବୁ ଟିକେ ଖୁଲି କରି ଦେଖଲେ ଭିଡିଓ ଲମ୍ବା ହେବା। 3500। 3500 ଟଙ୍କା ଲାଗବା। ସବୁ ଏନ୍ତା ଅଛେ, ଡବଲ, ତ୍ରିବଲ, ଚବଲ। ଏଇଟା ଗୋଟେ ହେଲା ପାଟଲି। ପାଟଲି। ପୁରା ସବୁବେଲେ ତାର ଚାହିଦା, ବୁନକର ଦେଇ ନା ପାରବାର ମତେ, କାଣା କର୍ମା। ଦେଖୁନ୍ ଏଇଟା ତାର। କେତେ ହେଲେ ଦେବା ଆଜ୍ଞା, ତ ପୁରା ଘରକେ ଯାଇକି ଦହଲେ ଦଉଛନ୍। ହଁ, ଏନ୍ତା ମତେ ଦେବ, ଦେବ ବୋଲି କେତେ ହେଲେ ଦେବା ସେ ଦେଇ ଦି। ଏଇଟା ତାର ଆଞ୍ଚଲ। ଆର ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଅଛେ। ଆର ତାର ବଡିଟା ଦେଖୁନ୍। ବଡି। କେତେ ବଢିଆ ଅଛି। ତାର ପରେ ଫିର ଗୋଟେ ଦେଖୁନ୍। ପାଟଲି। ହଁ, ପାଟଲି ଅଛେ। ଏ ଦେଖୁନ୍। ଏଇଟା ହେଲା ତାର ପାଟଲି। କଷ୍ଟମର ମାନେ ବି ମତେ ଦିଅ ଦେ, ଦିଅ ଦେ ବୋଲୁଛନ୍ ନାଇଁ, ମୁଇଁ କାଁ କରମି? ସେ ପଇସା ଦେଇକରି ଯାଉନ୍ ଆଜ୍ଞା, ଆନୁ, ଆନୁ ବୋଲେ ଆଜ୍ଞା ବି ଯିବାର। ହଁ। 3500। 3500 ଟଙ୍କା। ଦେଖୁନ୍ କେନ୍ତା ବଢିଆ କାମ ହେଇଛେ, ମାତ୍ର 3500 ରେ ପାଟଲି ବାଲା। ପାଟଲି। କେତେ ବଢିଆ। ଏଇଟା ବି ଗୋଟେ ଅଛେ, ଅଲଗା ତାର ଡିଜାଇନ ଅଛେ, ଟିକେ ଦେଖାବାର ପଡବା। ପେରେ ପେରେ। ନା, ନା, ଏଇଟା ବି ତାନେ ପାଟଲି। ପାଟଲି ହେ। ପେରେ ପେରେ ନାଇଁ, ତାର ଡିଜାଇନ ଏନ୍ତା କରିଛେ। ଏଇଟା ତାର ଆଞ୍ଚଲ। ଆଞ୍ଚଲ ଲାଗି ଦେଖୁନ୍। ଏଟା ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ଅଛେ। ଆର ଏଟା ତାର ବଡି। ବଡିଟା ଦେଖୁନ୍ କେତେ ବଢିଆ ଅଛେ। ଏଟା ବି ପାଟଲି ଅଛେ, ହେ 3500। ହେ 3500। ବାକି କାମ ମାନେ କରୁଛନ୍, ହେନ୍ତା କଲର କରବା ଲାଗି ଅଲଗା ଅଲଗା ତାହାକେ କେତେ ମେହନତ ପଡୁଛେ। ଗୋଟେ ପ୍ରାଇସ୍ ମିଲବାର କଥା। ପ୍ରାଇସ୍ ମିଲବାର କଥା। ସତ୍ କଥା ଏଟା, 3500। 3500 ଟଙ୍କା ଦେଖୁନ୍। ଏଟା ବି ତାପରେ ହେଲା 3500 ଟଙ୍କା, ବହୁତ ଗୁଡ଼ା ତ ଶାଢ଼ୀ ଅଛେ, ସବୁଟା ଅଲଗା ଅଲଗା ଡିଜାଇନ ଅଛେ, ଦେଖାବାର ପଡବା, ଲେକିନ୍ ଇଥର ଶାଢ଼ୀ ପାଇଛେ, ଖୁବ୍ ଭଲ୍ ଦେଖୁନ୍ ତାର କଲର ସାର୍ କେନ୍ତା ଅଛେ ଯେ। ବିହାଘରିଆ ଲାଗି ବି। ବିହାଘରିଆ ଲାଗି ବି ସବୁଥି ଚଲବା। ସବୁଥି ଚଲବା। ସବୁ ଟାଇମ୍ ରେ ଚଲବା। ଏଟା ତାର ଆଞ୍ଚଲ, ଆଞ୍ଚଲ ବି କମ୍ ନାଇନ, ବଡ ବଡ ଆଞ୍ଚଲ ମାନେ ପକେଇଛନ୍, କେତେ ଲମ୍ବା ଚଉଡ଼ା ଅଛେ। ନୂଆ ବର୍ଷ ପିକନିକ୍, ହଁ, ପିକନିକ୍ ଗଲେ ବି ହେବା ଏଟା ଦେଖୁନ୍। ହଁ, କେନ୍ ଅଫିସ ପାତି ଗାଁ ଗଡା ଗଲେ ବି ହେବା। 3500। 3500 ଟଙ୍କା। ଇଟା ବି ଦେଖୁନ୍ କେନ୍ତା କାମ ଅଛେ। ହେ 3500 ହେ। ହେ 3500। ଲେକିନ୍ ଯେ ନେବା ଖୁସ୍ ହେଇଯିବା ହୋ, ପିନ୍ଧୁଥିଲେ କିନି ପଚରଉଥିବେ ତାକେ କେନ ଆନଲୁ ବୋଲିକରି। ପୁରା କେତେ ସଫା ଦିଶୁଛେ ଦେଖୁନ୍, କେତେ ପୁରା ଚିକନ ଲାଗୁଛେ ଦେଖୁନ୍। କେତେ ଚିକସ ଲାଗୁଛେ, ମୁହଁ ବି କେତେ ବଡ଼ଟେ ଅଛେ ଆଞ୍ଚଲ। ଆଉ ବଡି। ଆଉ ଏଇଟା ତାର ବଡି। ବଡି 3500। 3500 ଟଙ୍କା। ସବୁ କିସମର କଲର ଦେମି, ପୁରା ସବୁ ଅଲଗା ଅଲଗା କଲର ଦେମି, ସେ 3500। ହେ 3500 ରେ। କାମ ମସ୍ତ ଲାଗୁଛେ। ଜୋରଦାର ଅଛେ। ଆଞ୍ଚଲ ଦେଖୁଛେ, ଦେଖୁନ୍। ତାର ଆଞ୍ଚଲ। 3500। 3500। ଏଟା ତାର ବଡି। ବଡିଟା ଦେଖୁନ୍। ସବୁଥି ବ୍ଲାଉଜ ପିସ୍ ଅଛେ। ଇଟା ବି ତାର ଗୁଟେ, ଇଟା ଡିପ୍ କଲର, ଇଟା ଫେର୍ ଲାଇଟ୍ କଲର। ଇଟା ବି ହେନ୍ତାଟା, ଲାଲ ଧଡ଼ି। ଟିକେ ଟିକେ ଫରକ। ଟିକେ ଟିକେ ଫରକ ଅଛେ, ଡିଜାଇନ ବି ଟିକେ ଟିକେ ଫରକ ଅଛେ। ଦେଖୁନ୍, ସବୁ ପୁରା ବେଷ୍ଟ ଅଛେ। ବେଷ୍ଟ ବେଷ୍ଟ କଲେକ୍ସନ। ଇଟା ତାର ଦେଖୁନ୍, ଆଞ୍ଚଲ ଦେଖେଇଦେଲି। ସବୁ ଆଞ୍ଚଲ ବି ଅଲଗା ଅଲଗା ପଡ଼ିଛେ। ଅଲଗା ଅଲଗା ତାର ବଡି। ବଡିଟା ଦେଖୁନ୍, ଏକ ନମ୍ବର ଅଛେ। 3500। 3500। କଲର ଆର୍ କପଡ଼ା ବି ପୁରା ଫାଇନ୍ ଅଛେ। ଫାଇନ୍ କ୍ୱାଲିଟିର ଯେନ୍ଟା ପୁରା ନୂଆ ନୂଆ ଡିଜାଇନ ଦେଖୁଛନ୍। ଆଜିର ଭିଡିଓ ଏକା ଯେ ମିସ୍ କରିଦେଲା ପୁରା ମହା ମୁସ୍କିଲ। ହଁ, ହଁ, ଇଟା ଗୋଟେ ଦେଖୁନ୍, ନୂଆ କଲର ଫେର୍ ଅଛେ। ଫେର୍ ନୂଆ। ଇତାର ମୁଇଁ ଅଲଗା କଲର ବିକୁଥିଲି ତ ସବୁ ସରିଯାଏ, ଲାଲ କଲର ଧଡ଼ି ଆଉଥିଲା। ଇଥର ଗୋଟେ ପର୍ପଲ କଲର ଧଡ଼ିରେ ବନେଇଛେ। ସେ ବୈରକ ଡିଜାଇନ କେ। ବୈରକ ଡିଜାଇନ କେ। ଆର୍ ଦେଖୁନ୍ ତାର ସବୁ ତାର ଇଟା ଦେଖଉଛେଁ, ଇଟା ବ୍ଲାଉଜ ପିସ୍ ଦିଶି ପଡଲା। ଇଟା ତାର ଆଞ୍ଚଲ ବି। ଇଟା ତାର ଆଞ୍ଚଲ। ଯେନ୍ ଥର ହେଲେ ଶାଢ଼ୀ ସରି ଯାସି ହୋ, ମୁଇଁ ପୁରା ବୁନକର କେ ଦେ ବୋଲେ କେତେ କହୁଛେ ମତେ, ବୁନକର ଏ ଭାବି ଦଉଛେ। 4000। 4000 ଟଙ୍କା। କାଏଁ କହେବେ ଆଜ୍ଞା, ଯେନ୍ତା ଦିଶୁଛେ ଶାଢ଼ୀ, ଯେନ୍ତା ଦାମ ହେଇଛେ, ଯେନ୍ କାମ ହେଇଛେ ତ ମୁସ୍କିଲ ହେ, କଲର କମ୍ବିନେସନ। ଇଟା ଦେଖୁନ୍, ରାମା ଗ୍ରୀନ ରେ କଲସ, ବ୍ଲୁ ଧଡ଼ି। ରାମା ଗ୍ରୀନ ରେ କଲସ, ଫେର୍ ବ୍ଲୁ ଧଡ଼ି ବାଲା। ଇଟା ଦେଖୁନ୍। ଇଏ ବହି ତ ଆଞ୍ଚଲ ଆର୍ ବଢିଆ ପଡ଼ିଛେ। ସେ ଗଛ ତଲେ ତଲେ ଗଛ ତଲେ ତଲେ ହରିଣ, ଫେର୍ ରଙ୍ଗ ଭରା ହେଇଛେ। ରଙ୍ଗ ଭରା ହେଇଛେ ଫେର୍। 4000 କେ ପାଇ ଯାଉଛନ୍। ଜଲଦି ଅର୍ଡର କରୁନ୍, ଆର୍ ଟାଇମ୍ ନା କରୁନ୍, ଡେରି ନା କରୁନ୍। ତାରପରେ ଦେଖମା। ତାରପରେ ଫେର୍ ଇଟା ଏନ୍ତାଟା। ସେ 4000 କେତେ ଖୁଲମା? ହଁ, ଏନ୍ତାଟା ତ ଭରିଛେ। ଭରିଛେ, ବହୁତ ମନ ସବୁବେଲେ ଆଭେଲେବଲ ଥିସି। ଫଟୋ ମାଗବେ ବେଲେ ବି। ହଁ, ଦେଇଦେମା। ଦେଖୁନ୍, ସବୁ କିସମର କଲର, କେତେଟା କଲର ଦେଲେ ଦେଖ, 4000। 4000 ଟଙ୍କା ତାକର ନାଁରେ ଆଜ୍ ତକ ଜାନୁଥିବେ। ହଁ, ସବୁ କଲର ଦେମି। ଆର୍ ଜହ ନା ଖୁଲନ ସବୁ କଲର ଦେଖୁନ୍, ତାର କଲା ଥି ବ୍ଲୁ ଧଡ଼ି ବୋଲେ ବଢିଆ କଥା ବୁନକର କେ। ବୁନକର କେ ଦେଖୁନ୍। ସବୁ ଅଲଗା ଅଲଗା। ସବୁ ଅଲଗା। 4000। 4000 ଟଙ୍କା। ଇଟା ଗୋଟେ ଦେଖୁନ୍, କେତେଟା କଲର ହେଲାନ ଗନୁଥାଉନ୍। ଇଟା ଗୋଟେ କଲର। 4000। 4000 ଟଙ୍କା। ଇଟା ଗୋଟେ କଲର, ସବୁ ଅଲଗା ଅଲଗା। 4000। 4000 ଟଙ୍କା। ଯେନ୍ଟା ନେବ ଚାର୍, ଯେନ୍ଟା ନେବ ଚାର୍, ଏକ ନମ୍ବର। ଯେନ୍ଟା ନେବ ଚାର୍। ଇଟା ଗୋଟେ, ଆଉ ଗୋଟେ କଷ୍ଟଲି ଡିଜାଇନ। ଇଟା ବି ଚାର୍। ଇଟା ବି 4000 ଦେଖୁନ୍। ଟିକେ ଦେଖିଦେମା। ସବୁ ଶାଢ଼ୀରେ ତାର ମାନେ ମୋର ଗୋଟେ ସେଟା ରହୁଛେ, ଲୋକ୍ କହେସନ୍, ଷ୍ଟାମ୍ପ ମରା ଶାଢ଼ୀ ଇଟା। ହଁ, ଷ୍ଟାମ୍ପ ମରା ଶାଢ଼ୀ। ଇଟା ତାର କମ୍ପ୍ଲେନ କରି ନା ପାର। ଷ୍ଟାମ୍ପ ନା, ମୋହର ମରା ଶାଢ଼ୀ। 32 ବରଷ ହେଇଗଲା ପରେ ମୁଇଁ କହେସି, ମୋର ବେପାର କରା 32 ବରଷ ହେଲାନ, ମୁଇଁ ଶାଢ଼ୀ ଦେଖିଦେମି, ଛୁଇଁଦେମି ବେଲେ କହିଦେମି, ଯେନ୍ତା ଡାକ୍ତର ପେସେଣ୍ଟ କେ ଯେନ୍ତା ଜାନସି, ଏନ୍ତା ବି କହିଦେମି। ଆର୍ କିଶୋର ଆଜ୍ଞା ବି ଯଦି ଦେଖିଦେବେ ଶାଢ଼ୀ। ହଁ, ମାନେ କାଣା ଯେ କହିଦେମି। ଇଟା ଆମର ଶାଢ଼ୀ କି କାର ଶାଢ଼ୀ ବୋଲି ଦେଖୁନ୍, କହିଦେବେ, ଦେଖୁନ୍। ହେତ୍କି କ୍ୱାଲିଟି ରହୁଛେ ଦେଖୁନ୍। ଇଟା କେତେ କହିଲେ କି ରେଟ୍? 4000। 4000 ଟଙ୍କା ଦେଖୁନ୍, ବହୁତ ବଢିଆ ଅଛେ। 4000। 4000 ଟଙ୍କା ଦେଖୁନ୍, ଜଲଦି ଜଲଦି ସ୍କ୍ରିନଶଟ କରି ବୁକିଂ କରୁନ୍। ତାରପରେ ଇଟା ଆସଲା 1900। 1900, ଶସ୍ତାରୁ ବି ଶସ୍ତା। ଶସ୍ତା। ତାପରେ ବିହାଘରିଆ ଶାଢ଼ୀ ମାନେ ଦିଆ ଥୁଆ କରବା ଲାଗି 1900, 1900। ଆଜ୍ଞା। ହଁ, ଟିକେ କମ୍ ଦାମରଟା, ଯେନ୍ତା କି ବିହାଘରିଆ ମାନେ ନେଇକରି ଦେଇଥୁଇ ପାରବେ, ଏନ୍ତା କରବେ। ବିହା ଥୁଆ ଲାଗି ଖୁସ୍। ବିହା ଥୁଆ ଲାଗି 1800। 1800 ଟଙ୍କା ଦେଖୁନ୍। ଇଟା ତାର ଫେର କଲର ଅଲଗା କି ପାଖାପାଖି ଅଛେ, 1800। 1800 ଟଙ୍କା। ଟିକେ ଟିକେ ଡିଜାଇନ ଚେଞ୍ଜ ଅଛେ, କେତେ ଖୁଲବି ସବୁ, 1800। 1800 ଟଙ୍କା। ଇଟା ବି ଅଛେ 1800। ସବୁ ଅଲଗା ଅଲଗା କଲର ମାନଙ୍କର ଅଛେ, 1800। ତାରପରେ ଟିକେ ଅଟକା ହେଲା, 2500। 2500 ବାଲା ଦେଖୁନ୍ ଇଟା। 2500 କେ ଯେ ନେଇଛେ, ପିନ୍ଧି ପିନ୍ଧା କରି କେନ୍ ଗାଁ ଗଣ୍ଡା ଗଲେ ବି ଚଲବା, ହେନ୍ତା ଅଛେ। ଏଟା ଥୁଆ ଶାଢ଼ୀ କଲେ ବି ଚଲବା। ହଁ, ବସ୍କିଆ ଲୋକ୍ ଗୁଟେ ପିନ୍ଧବା, ଏଟା ତାର ଆଞ୍ଚଲ ଦେଖାଲି। ହଁ। ଏଟା ତାର ବଡି। ବଡିଟା ଦେଖୁନ୍। 2500। 2500 ଟଙ୍କା। ଏଟା ଗୁଟେ ହେଲା 2700, ରାମା ଗ୍ରୀନ କଲର ରେ ବି ପୁରା ସେ ବୁନକର ବି କିନି ଖାଲି, ମୁଁ ଖାଲି ଜହ ଜହ ବିକମି ଲାଭ ପାଇମି ବୋଲି କିନି ବୁନୁଛନ୍। ରାମା ଗ୍ରୀନ କଲର ପର୍ଯ୍ୟନ୍ତ ପିନ୍ଧନା ଶାଢ଼ୀ କି। ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡିଟା ଦେଖୁନ୍, ପ୍ରଜାପତି ଡିଜାଇନ। ପ୍ରଜାପତି ଡିଜାଇନ। 2700, 2700। 2700 ଟଙ୍କା ଦେଖୁନ୍। ଏଟା ବି ଗୁଟେ ଦେଖୁନ୍, 2700 କେ। ଏଟା ସବୁ ଡବଲ ଡବଲ ପିସ୍ ଅଛେ, ଅଲଗା ଅଲଗା କଲର ମାନେ ଅଛେ, ମୁଇଁ ସବୁଟା ନାଇଁ ଖୋଲି ପାରେ। ପରଭା ଡିଜାଇନ ଏଟା। ଏଟା ତାର ଆଞ୍ଚଲ। ଆଞ୍ଚଲ। ଏଟା ତାର ବଡି। ବଡି ଦେଖୁନ୍। 2700। 2700 ଟଙ୍କା ଦେଖୁନ୍, 4400 ଶାଢ଼ୀ। ଏଟା ବି ତାର କଲର ଅପସନ ଅଲଗା, 2700। 2700 ଲେଖା ଦେଖୁନ୍ ଏଟା। ଏଟା ବି କଲର ଅପସନ ଅଲଗା ଅଛେ, ଅଲଗା ଅଲଗା ସବୁ କଲର ଅଛେ, 2700। 2700। ସେ ଯୁଡ଼ି ଯୁଡ଼ି ମାଗବେ, କାଣା କରବେ ବୋଲେ ସବୁ ଦେଇ ପଠା। ଏଟା ବି 2700। ଯାହାକି ଯେନ୍ କଲର ଦରକାର, ହଁ, ଦରକାର ମାଗି ପାରବା। କରିବେ, ଟିକ୍ ମାରି ପଠାବେ, ଜାନବାର୍ ଲାଗି ସୁବିଧା ହେବା। ଏଟା ଗୁଟେ ହେଲା 2800। 2800 କେ ବି ମନ୍ଦ ନାଇନ, ବର୍ଡର ଅଛେ ଅଲଗା ଡିଜାଇନ। ଏଟା ତାର ଆଞ୍ଚଲ। ଆଞ୍ଚଲ। ଆର ଏଟା ତାର ବଡି। ବଡିଟା ଦେଖୁନ୍। 2800। 2800 ଟଙ୍କା। ଇଟା ବି ଗୁଟେ ଅଛେ 2800। ଇ ଦାମଟା ମାନେ ବହୁତ ଅଛେ, ଯେ ଯେନ୍ତା ମାଗବା ଆମେ ଦେଇ ପାରମା 2800। 2800 ଟଙ୍କା ଦେଖୁନ୍ ଇଟା। ଇଟା ଗୁଟେ ଅଛେ 3000, ଚଉଡ଼ା ବର୍ଡର। ଡବଲ ଧଡ଼ି, ବାପ ରେ। ଡବଲ ଧଡ଼ି, ଚଉଡ଼ା ବର୍ଡରରେ ଅଛେ। 3000। 3000 ଟଙ୍କାରେ? 3000ରେ ଡବଲ ଧଡ଼ି ପାଇଯିବେ। ପୁରା ହୋସ୍ ଉଡ଼ିଯିବା ଯେନ୍ ରେଟ୍‌ରେ ଦେଲେ। ପୁରା ସଲିଡ୍ ଅଛେ। ଜଲଦି ଆସୁନ୍, ଜଲଦି ଆସୁନ୍ ଆଉ ନଉନ୍। ଆମେ ବି ଖୁସ୍ ଆଉ ତମେ ବି ଖୁସ୍ ଯେନ୍ତା ହଉଥିବ। 3000 ଟଙ୍କାରେ ଡବଲ ଧଡ଼ି। ଇଟା ଗୁଟେ ଅଛେ 2800 କେ। ଧଡ଼ି ବି ମସ୍ତ ଅଛେ, ବଡ଼ ପୁରା ସେ ଦାମକିଆ ଶାଢ଼ୀ ମିତାଲ ଧଡ଼ି ବନେଇ ଦେଇଛେ। ଧଡ଼ି ଆଞ୍ଚଲ ପୁରା ସବୁ ପୁରା ଏଟା ଆଞ୍ଚଲ। ଆଞ୍ଚଲ। ତାର ବଡି। ବଡି ଦେଖୁନ୍। 2800। 2800 ଟଙ୍କା। ଇଟା ଗୁଟେ ଅଛେ 3000। 3000 ଟଙ୍କା। ଇଟା ବି ଚଉଡ଼ା ଧଡ଼ି, ଇବା ବଢ଼ିଆ କଲର ଅଛେ, ଲାଲ ଧଡ଼ି। ଡବଲ ଧଡ଼ି। ଡବଲ ଧଡ଼ିରେ ଲାଲ ଧଡ଼ି ଅଛେ। 5000 ଟଙ୍କା ଶାଢ଼ୀ ଭାଇ ଦେଇଛି। 5000 ଟଙ୍କା ଶାଢ଼ୀ, 6000 ଟଙ୍କା ଶାଢ଼ୀ ମିତାଲ ଦଉଛେ, ଏଟା ତାର ଆଞ୍ଚଲ। ଆଞ୍ଚଲ। ଏ ତାର ବଡି। ବଡିଟା ଦେଖୁନ୍। 3000। 3000, ସାଇନିଂ ବି ମାରୁଛେ। ସାଇନିଂ ମାରୁଛେ, ବଢ଼ିଆ ସାଇନିଂ ମାରୁଛେ। ଏଟା ଦେଖୁନ୍। ଏଟା ବି ଦେଖୁନ୍, ରାମା ଗ୍ରୀନ କଲରରେ। ସବକର ପସନ୍ଦ, ପହଲା ପସନ୍ଦ। ପହଲା ପସନ୍ଦ ଏଟା। ଆର୍ କାମ ବି ବଢ଼ିଆ ଅଛେ, କପଡ଼ା ବି ଜବରଦସ୍ତ ଅଛେ। ଆଞ୍ଚଲ। ଏଟା ତାର ଆଞ୍ଚଲ, ଏଟା ତାର ବଡି। ବଡିଟା ଦେଖୁନ୍, ଶାଢ଼ୀ ମାନଙ୍କର 3000, 3000। ଦେଖୁନ୍, 3000 ଟଙ୍କା କେନ୍ତା ଲାଇଟିଂ ଆଉଛେ ଟିକେ। ଏଟା ବି ଦେଖୁନ୍ 3000। ଇ କଲର ବ୍ଲୁ ଧଡ଼ି କରବାଟା ସେ ବୁନକରକେ କଡ଼ା ଏ, ବାକି କରିଛେ, ଠିକ୍ କରିଛେ। 3000 ଟଙ୍କା ଏଟା ବି ଅଛେ। ଟଙ୍କା ଅଛେ। ଦେଖୁନ୍, ଫେର୍ ଧଡ଼ି ମାନେ ଭାଇ କାମ କରୁଛେ। ଆଞ୍ଚଲ। ଅଲଗା ଆଞ୍ଚଲଟେ ଦେଇଛି। ଅଲଗା ଆଞ୍ଚଲଟେ ଦେଇଛେ, ଏଟା ତାର ଆଞ୍ଚଲ। ଆଉ ଏଟା ତାର ବଡି। ବଡିଟା ଦେଖୁନ୍। 3000। 3000 ଟଙ୍କା। ଆଉ ଏଟା ଆଜିର ଭିଡିଓର ଲାଷ୍ଟ ପିସ୍, 3000। 3000। ଏଟା ଲେକିନ୍ ବଢ଼ିଆ ଶାଢ଼ୀଟେ ଅଛେ। 3000 କି ପୁରା ପୁଷାବା ପୁରା। ପୁଷାବା ତାହାକେ। ହେନ୍ତା କ୍ୱାଲିଟି। ପୁରା କ୍ୱାଲିଟି ଶାଢ଼ୀଟେ ଅଛେ, ଏଟା ତାର ଆଞ୍ଚଲ ତ ହେଇଛି ଆଜ୍ଞା। ବଢ଼ିଆ ଆଞ୍ଚଲଟେ ପଡ଼ିଛେ ପୁରା। 6-7 ହଜାର ଟଙ୍କା ଶାଢ଼ୀର ଆଞ୍ଚଲ ଅଛେ। 3000। 3000 ଟଙ୍କା ଦେଖୁନ୍। କେତେ ସାରା କଲେକ୍ସନ ଦେଖାଲେ, ଆଉ ଗୁଦାମରେ ତ ଯେତ୍କି ଭରିଛେ, ଦେଖିଛ? ଭିଡିଓରେ ତ 2 ଦିନ ଭିଡିଓ ବନାଲେ ବି ସରେ ନାଇଁ, ହେତ୍କି ଶାଢ଼ୀ ଅଛେ। ଆପଣ ମାନେ ଇ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗଲା, ଯଦି ଘିନବାର୍ ଲାଗି ଚାହୁଁଛନ୍, ଅନଲାଇନ ବି ମଗେଇ ପାରବେ। ଅନଲାଇନ ମଗବାର ପ୍ରୋସେସ ଯେନ୍ଟା କହି ଦଉଛେଁ ଫେର୍ କା, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇକି ଅର୍ଡର କରବେ। ଆର୍ ଯେନ୍ ମାନେ ବି ନିଜେ ଦେଖି ଦେଖି ନେବାର୍ ଲାଗି ଚାହୁଁଛନ୍, ଘରକେ ଆସବାର୍ ପଡ଼ବା। ରେମଣ୍ଡାରେ ତାଙ୍କର ଘର ଅଛେ, ବରଗଡ଼ ସହରରୁ ମାତ୍ର 20 କିଲୋମିଟର, ଜିଲ୍ଲା ବି ବରଗଡ଼। ଆପଣ ବିନକା ଆଡୁ, ଭେଡ଼େନ ଆଡୁ ଯେନ୍ ଆଡୁ ଆଇଲେ ବି ପଚରାବେ ବେଲେ ବି ଆମେ କହି ଦଉଛୁ। ସବୁ ରାସ୍ତାଘାଟ ବତେଇ ଦେବେ। ଆପଣ ମାନେ ପୁରା ସୁବିଧାରେ ଆସୁନ୍ ଆଉ ବହୁତ ବଢ଼ିଆରେ ଆପଣ ମାନେ ଆସିକରି ଘରେ ନିଜେ ନିଜେ ବାଛି ବାଛି ନେଇ ପାରବେ। ବିହା କରିବାର all total A to Z collection ପୁରା ଆସି ଯାଇଛେ, ଲେଟେଷ୍ଟ କଲେକ୍ସନ ମାନେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯେନ୍ ମାନେ ୟୁଟ୍ୟୁବରେ ଦେଖୁଛନ୍, ଆଉ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ଆଉ ଫେସବୁକରେ ଯେନ୍ ମାନେ ଦେଖୁଛନ୍, ପେଜକେ ଫଲୋ କରୁନ୍, ଆଉ ଗୁଟେ ଗୁଟେ ସେୟାର କରୁନ୍। ତ ଏ ଭିଡିଓ ଇନ କରମା, ଫେର୍ ନେକ୍ସଟ ଭିଡିଓରେ। ଜୟ ମା। ଜୟ ମା।